ବାଲା ସମ୍ବଲପୁରୀ ଶାଢ଼ୀ। ଇଟା ଗୁଟେ ଦେଖୁନ୍ ଆସଲା। ତାର ଆକ୍ଚୁଆଲି ରେଟ୍ ଶୁନବେ ବେଲେ କି ନାଇଁ, ଯିଏ ହେଲେ ବି ଘବରେଇ ଯିବା ଯେ ଇ ଶାଢ଼ୀର ଏତ୍କି ରେଟ୍ କେନ୍ ଆଡୁ ହେଲା ବୋଲି। ସହଜ କି ନାଇଁ ବୋଲି। ହଁ। ଫିର୍ ବି ତ ମତେ ଯାହା ଡାଉଟ୍ ଲାଗୁଛେ, କମ୍ ହେଲେ ବି 7000 ହେଇଥିବା। ଏଟା 7000 ତ ହେବାର ଟା, ଏତ୍କି ଦୂର ତ ଯିବାର ଚାନ୍ସ ନାଇଁ ନ, ଦେଖୁନ୍। 6000 ହେଇଥିବା। ବିଲକୁଲ ବି ନୁହେଁ ସେ। ଏ ଦେଖୁନ୍, ଧଡ଼ି ଦେଖୁନ୍, ଚଉଡ଼ା ଧଡ଼ି ଆଏ, ଏହା ଚଉଡ଼ା ଧଡ଼ି ସମସ୍ତେ ପସନ୍ଦ କରୁଛନ୍। ଟ୍ରିପଲ ସପ୍ତା ବି ଅଛେ, ଏକ, ଦୁଇ, ତିନ୍। କାମ ଦେଖୁନ୍, କେନ୍ତା ବଢ଼ିଆ କାମ ବି ହେଇଛେ। ଆଁଚଲ ବି ଦେଖୁନ୍, କ୍ୱାଲିଟି ବାଲା ଆଁଚଲ। ଏତ୍କି ଡିଜାଇନ ଥାଇ ଭାଇ, 6000 ତ କମ୍ ନାଇଁ ହେଇଥିବା। ମାତ୍ର 4500 ଟଙ୍କାନୁ ଟ୍ରିପଲ ସପ୍ତା ଆଉ ଦେଖୁନ୍ ଚଉଡ଼ା ଧଡ଼ି ବାଲା ଶାଢ଼ୀ ପାଉଛନ୍, ହେଲା। ଏତ୍କି ଶସ୍ତାରେ? ବେବି ପିଙ୍କ କଲର ରେ ଫେର୍ ମାତ୍ର 4500 ଟଙ୍କା, ଶସ୍ତା ହେ। ଶସ୍ତା। ଆଉ ଇଆଡ଼େ ତ ଆମର ଭାଇରାଲ ଡିଜାଇନ ଦେଖୁନ୍। 4600 ରେ ଟ୍ରିପଲ ବର୍ଡର ଦେଖୁନ୍ ପଲେଇ ଆସଲାନ, ଫେର୍ ଛଅ ପିସ୍ ଅଛେ। ଇହାଦେ ସେଦିନ ତ ମାନେ ଅଧା ଘଣ୍ଟାରେ ଯେନ୍ ଦୁଇ ପିସ୍ ଥିଲା ସବୁ ପଲେଇ ଯାଇଥିଲା। ଆଜିକା ଛଅଟା ଅଛେ। ଏଟା ଛଅଟା ଆଜି ଆସିଛେ, ବହୁତ କଷ୍ଟେ ମିଲିଛେ ଏଟା ଛଅ ପିସ୍ ଟା ଦେଖୁନ୍। ଆଉ ବଡି ଦେଖୁନ୍। ଦେଖୁନ୍। ମାତ୍ର 4600। ମାତ୍ର 4600 ଟଙ୍କା। ଦେଖ, ସପ୍ତା ଦେଖୁନ୍ ଆସଲା ଏଟା। ବହୁତ ଭାଇରାଲ ଡିଜାଇନ, ଷ୍ଟାର। ବହୁତ ଭାଇରାଲ ଡିଜାଇନ ଦେଖୁନ୍ ଏଟା। ଫାଇନାଲି ସୁଜିତ ମେହେର ଭାଇଙ୍କର ଦୁକାନ ଆସିଗଲା, ଦେଖୁନ୍ ଏଟା ଆଁଚଲ। ବ୍ଲାଉଜ ଆସବା। ବ୍ଲାଉଜ ଆସିଯିବା। ଷ୍ଟାର ସପ୍ତା ଦେଖୁନ୍। ଏଟା ବି କାଣେ କାଣେ ଗ୍ୟାପ ରେ ଆସବା ଦେଖୁନ୍। କେଡ଼େ କେଡ଼େ ଷ୍ଟାର ଦେଖି ଦେଖୁନ୍। ଷ୍ଟାର ଦେଖୁନ୍, କେଡ଼େ କେଡ଼େ ଦେଖୁନ୍। କାଣେ କାଣେ ଗ୍ୟାପ ଦୁଇଟା ଦେଖୁନ୍। କେନ୍ତା ବଢ଼ିଆ ଲାଗବା ଦେଖୁନ୍। ଏଟା ବି ଆପଣ, ଏଟା ଗୁଟେ ୱାନ୍ ପିସ୍ ଡିଜାଇନ। ଏଟା ଆପଣ କାହାକେ ପିନ୍ଧବାର ହିଁ ନା ଦେଖିଥିବେ। ଆପଣ ପିନ୍ଧବେ, ଫାର୍ଷ୍ଟ ଟାଇମ୍ ପିନ୍ଧବେ। ୱେଷ୍ଟର୍ଣ୍ଣ ଓଡ଼ିଶାରେ ଇ ଶାଢ଼ୀ କାହାକେ ପିନ୍ଧବାର ହିଁ ନାଇଁ ଦେଖିଥିବେ, ହେଲା। ଏତ୍କି ଗ୍ୟାରେଣ୍ଟି ଦେମି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଫେର୍ ଥରେ ଆଜିକା ପହଞ୍ଚି ଗଲିନ ରେମଣ୍ଡା ଗାଁର ସୁଜିତ ମେହେର ଭାଇଙ୍କର ଦୁକାନକେ, ଯେନ୍ଟା କି ଆପଣମାନେ ଦେଖିକରି ଶାଢ଼ୀ ବହୁତ ପସନ୍ଦ କରସନ୍ ନା, ତାଙ୍କର ଭିଡିଓ ମାନେ ତ ଜାଣୁଥିବେ ବହୁତ ଭାଇରାଲ ହେସି। ଆଉ ତାଙ୍କର ଡିଜାଇନ ପ୍ରତ୍ୟେକ ହପ୍ତା ସବୁ ନ୍ୟୁ ନ୍ୟୁ ଡିଜାଇନ ଆଉ ବହୁତ ବଢ଼ିଆ ପ୍ରାଇସରେ ଦେସନ୍, ହୋଲସେଲ ଦାମରେ। ଆଉ ଆଜିକା ହେନ୍ତା ଶାଢ଼ୀ ଗୁଡ଼ା ଆସିଛି, ଯେନ୍ଟା ଆପଣମାନେ ରେଟ୍ ଶୁନିକରି ଚମକି ପଡ଼ବେ, ହେନ୍ତା ହେନ୍ତା ଶାଢ଼ୀ ଏତ୍କି ଏତ୍କି ଶସ୍ତାରେ ଦଉଛନ୍। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ୍ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ଦେଖୁନ୍, ତାଙ୍କର ଷ୍ଟକ୍ କିଛି ଏନ୍ତା ପ୍ରକାର ଥିସି। ଦେଖୁନ୍, ଆସବେ ବେଲେ ଏଟା ସବୁ ଦେଖି ପାରବେ। ଇଆଡ଼େ ବି ଦେଖୁନ୍, ଷ୍ଟକ୍ ମାନେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଷ୍ଟକ୍ ଆଭେଲେବଲ୍ ଅଛେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ଏଟା ଭାଇ କେତେ ସାରା ଷ୍ଟକ୍ ପୁରା ଗଦେଇ ଦେଇଛନ୍। ଏଟା ଦେଖୁନ୍, ଏଠି ସବୁ ଶାଢ଼ୀ ଆଗକେ ଦେଖା ହେବା, ଆପଣ ଖାଲି ୱେଟ୍ କରୁଥନ୍। ରାମା ଗ୍ରୀନ୍ର ଦେଖୁନ୍, କେତେ ସ୍ପେଶାଲ ଶାଢ଼ୀ ଆସିଯାଇଛେ, ସବୁ ଜାଣି ଦେଖମା। ତ ସୁଜିତ ଭାଇ, ଫେର୍ କା ସ୍ୱାଗତ। ନମସ୍କାର। ଆଉ ଆପଣଙ୍କର ଦୁକାନର ଆଡ୍ରେସ୍ କେନ୍ କହିଦଉନ୍। ଦୁକାନଟା ଆମର ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ। ଡିଷ୍ଟ୍ରିକ୍ଟଟା ବରଗଡ଼? ଭାବୁଛନ୍ ସମ୍ବଲପୁର ଇଟା ନୁହେଁ ସେ, ଆମର ଗାଁ ପୁରା ପ୍ରପର ଗାଁଟା ହଉଛେ ରେମଣ୍ଡା, ଯେନ୍ଟା କି ଆମର ବରଗଡ଼ ଡିଷ୍ଟ୍ରିକ୍ଟ। ନମ୍ବର ତଲେ ସବକର, ତାର ମାନେ ଜାଗାଟା ଲେଖା ଅଛି, କେନ୍ଟା ରେମଣ୍ଡା, କେନ୍ଟା ସମ୍ବଲପୁର। ଏଇ ସୁଜିତ ଭାଇ ଆଡ୍ରେସ୍ ହେଲା ରେମଣ୍ଡା ଗାଁ, ଆଉ ବରଗଡ଼ ସହରନୁ ମାତ୍ର 20 କିଲୋମିଟର। ଆମର ଗାଁଟା, ଆମର ଗାଁର ଡିଷ୍ଟ୍ରିକ୍ଟ ହେଲା ବରଗଡ଼। ବରଗଡ଼ ଡିଷ୍ଟ୍ରିକ୍ଟ। ବରଗଡ଼ ଡିଷ୍ଟ୍ରିକ୍ଟ, ବରଗଡ଼ନୁ ମାତ୍ର 20 କିଲୋମିଟର। ସମ୍ବଲପୁର ସାଇଡ୍ନୁ ଯେନ୍ ମାନେ ଆଉଛନ୍, 40 କିଲୋମିଟର ପଡ଼ବା। ଆପଣମାନେ ବରଗଡ଼ ଯିବାର ନା ପଡ଼େ, ରେଙ୍ଗାଲି କ୍ୟାମ୍ପ ରାସ୍ତାରୁ ଆପଣ ଧରିଦେବେ, ରେଙ୍ଗାଲି କ୍ୟାମ୍ପ ରାସ୍ତାରୁ ଆପଣ ଆସିପାରବେ। ଆଉ ରେମଣ୍ଡା ପହଞ୍ଚିଲା ପରେ ବି ଆପଣମାନେ କଲ୍ କରବେ ଯେ ଭାଇ ଯେନ୍ ଲୋକେସନରେ ଥିଲେ ବି ଯିବେ, ନିଜେ ରିସିଭ୍ କରିକି ଆନବେ। ଆଉ ସବୁ ଶାଢ଼ୀ ମାନେ ଯାହା ଯାହା ଦେଖିଥିଲେ ସେ ଶାଢ଼ୀ ମାନେ ନିଜେ ନିଜେ ଚଏସ୍ କରିକି ନେଇ ପାରବେ। ଆଉ ବି ଭେରାଇଟି ଦେଖିପାରବେ ତାଙ୍କ ଦୁକାନକେ ଆସିକରି। ଆଉ ଯେନ୍ ମାନେ ଆସି ନା ପାରନ୍ ଓ ଅନଲାଇନ୍ ଯଦି ମଗାବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଆଡ୍ରେସ୍ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି ସ୍ପିଡ୍ ପୋଷ୍ଟ ମାଧ୍ୟମରେ ଶାଢ଼ୀଟା ପଠାଇବା। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା ଭାଇ? ଆଜି ଭୟଙ୍କର କଲେକ୍ସନ ଦେଖମା। ଆଜିକା ପୁରା କେ? ଭୟଙ୍କର, ପୁରା 100% ଚେଞ୍ଜ। ଶିବରାତ୍ରିର ମହାସେଲ୍। ମହାସେଲ୍ ପୁରା ଭୟଙ୍କର, ଯେନ୍ଟା କି କିନେ ପୁରା ଏନ୍ତା କ୍ୱାଲିଟି ବାଲା ଆଜି ଶାଢ଼ୀ ମାନେ ଦେଖାମି, ହଁ, ଯେନ୍ଟା କି କିଏ ମାନେ ଟ୍ରାଏ ବି ନା କରିଥିବେ, ଏନ୍ତି କଲେକ୍ସନ। ହେନ୍ତା କଲେକ୍ସନ। ପୁରା ରେଟ୍ ମାନେ ଶୁନିକି ଚମକି ପଡ଼ବେ। ରେଟ୍ ମାନେ ଶୁନିକରି ବି ଚମକି ପଡ଼ବେ। ହଁ। ଅଫର ବାଲା ବି ଶାଢ଼ୀ ମାନେ ଅଛେ, ଆପଣ ଲାଷ୍ଟ ତକ୍ ଦେଖୁନ୍। ହଁ। ଖାଲି ଆପଣଙ୍କର ମୁଡ୍ ଫେଲ୍ ମାରିଦେବା, ଖାଲି ଆସମି ଆସମି କହେବେ, ଏନ୍ତି ଖାଲି ରେଟ୍ ମାନେ କହେମି ଆଜି ଦେଖୁନ୍। ତ ଚାଲୁନ୍ ଦେଖମା, ପାଖେ ପେନ୍ ସେ ରଖିଦଉନ୍ ଭାଇ, ଏନ୍ତା କଲେକ୍ସନ ଦେଖାବି ଯେନ୍ଟା ଦେଖିକିରି ଚମକି ପଡ଼ବେ ଦେଖୁନ୍। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ଦେଖମା ଭାଇ। ଆଜି ଆମେ ପହଲା କମ୍ରୁ ଦେଖମା, ହେଲା। ମୁଇଁ ତ କନଫ୍ୟୁଜ ହେଇଗଲି ନା, ଇ ଭିତରୁ କେନ୍ ଶାଢ଼ୀ ଦେଖାମି ବୋଲି ଇହାଦେ। ଦେଖୁନ୍। ସବୁ ନ୍ୟୁ ହେ, 100% ପୁରା ଅଲ୍ ଟୋଟାଲି ଚେଞ୍ଜ ହେଇଯାଇଛେ। ଚେଞ୍ଜ ହେଇଯାଇଛେ ଦେଖୁନ୍। ଭାଇର ତ ଜାନିଛନ୍ ଖାସିୟତ, ତାଙ୍କର ଗୁଟେ ହପ୍ତାନୁ ଅଲ୍ ଟୋଟାଲି ଚେଞ୍ଜ। ଯାହା ଶାଢ଼ୀ ଆସେ ସବୁ ପୁରା ଚେଞ୍ଜେସ୍ ହେ। କେନ୍ଟା ବି ମାନେ ପୁରୁଣା ନୁହେଁ ସେ ଦେଖୁନ୍। ଏଇଟା ଦେଖୁନ୍। ଏଇଟା ହେଲା ଦେଖୁନ୍, କେନ୍ତା ବଢ଼ିଆ ଶାଢ଼ୀ ଦେଖୁନ୍, ଦେବାର ଥିବା ଲାଗି ଏକଦମ ବହୁତ ବଢ଼ିଆ ଶାଢ଼ୀ, କମ୍ ରେଞ୍ଜର। ଆଉ ବଡି ଦେଖୁନ୍, ହାଫ୍ ହାଫ୍ ରେ ଅଛେ। ବହୁତ ବଢ଼ିଆ ଲାଗବା, ହାଫ୍ ହାଫ୍ ମାତ୍ର 2400 ଟଙ୍କା ନୁ ଆସେ, ହେଲା। 2400 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଯୁଡ଼ା ମାନେ ବି ବହୁତଟେ ଆସବା, ତାର ଯୁଡ଼ା ମାନେ ବି ମିଲବା। ଯୁଡ଼ା ଶାଢ଼ୀ ମାନେ ଏ ଦେଖୁନ୍। ବିହାଘରିଆ ଲାଗି ଦିଆ ଥିବା ଦେଖୁନ୍, 2400 ଲେଖା ଏଟା। ଦେଖୁନ୍, ଏଟା ଟିକେ ଆସବା ଦେଖୁନ୍। 2600 ଟଙ୍କା ଆସବା। ଦେଖୁନ୍, କ୍ୱାଲିଟି ବାଲା ଦେଖୁନ୍, କେତେ ଫିନିସିଂ କାମ ଦେଖୁନ୍। ଦେଖେଇ ନଉଛେଁ ଆପଣଙ୍କୁ। ଏଟା ହେଲା ଆଞ୍ଚଲ। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ଫିନିସିଂ କାମ ବାଲା ଦେଖୁନ୍। ଏଟା ବି ଯୁଡ଼ା ଯୁଡ଼ା ଆସବା, ହେଲା, ଇ ସବୁ ଯୁଡ଼ା ଯୁଡ଼ା ଆସବା, ଦେଖୁନ୍। ଯୁଡ଼ା ଯୁଡ଼ା ଆସିଯିବା। ଏଟା ମାନଟା ବି ଆସବା, ଦେଖୁନ୍। ଏଟା ମାନଟା, ଏଟା ବି ଆପଣଙ୍କୁ ଆସବା 2600 ଟଙ୍କାରେ। 2600 ଟଙ୍କା। ଏଟା ଫେମସ୍ ଶାଢ଼ୀର, ମାନେ କମ୍ ସେ କମ୍ 30-40 ଜଣ ଇ ଶାଢ଼ୀ ଖାଲି ଅର୍ଡର କରିଥିବେ। ଦେଖୁନ୍, ଦୁଇ ପିସ୍ ଆସିଛେ ଲାଷ୍ଟ। ହଁ। ହେଇ ରେଟ୍‌ରେ 2500 ଟଙ୍କା ଲାଗ୍ବା ମାତ୍ର। ଏଟାର ଶାଢ଼ୀର ଖାସିୟତ କାଣା ଟିକେ କହିଦଉନ୍ ଫେର୍। ଶାଢ଼ୀର ଖାସିୟତ ବେଲେ କି ନାଇଁ, ହଁ। ଏତ୍କି ରେଟ୍‌ରେ ଆପଣଙ୍କୁ ବେବି ପିଙ୍କ ଶାଢ଼ୀ ହିଁ ନାଇଁ ଆସେ। ବେବି ପିଙ୍କରେ ବ୍ଲୁ କଲର କମ୍ବିନେସନ, ଆଉ ପୁରା 120 ସୂତା। ଯେ ନେଇଛେ, ସେ ହିଁ ଜାନବା ଇ ଶାଢ଼ୀ। 120 ସୂତାରେ, 120 ସୂତାର ଶାଢ଼ୀ ଦେଖୁନ୍, ମାତ୍ର 2500 ଟଙ୍କାରେ। ଖୁଜି ଖୁଜି ଆସବେ। ଏଟା ବି ଦୁଇ ପିସ୍ ଆସବା, ହେଲା। ଦୁଇ ପିସ୍ ଅଛି, ଯେ ଜଲଦି ବୁକିଂ କରବେ ସେ ହିଁ ପାଇପାରବେ ମାତ୍ର 2500 ଟଙ୍କାରେ। ଯୁଡ଼ା ଯୁଡ଼ା ଶାଢ଼ୀ ମାନେ 120 ସୂତା। ଏଟା ଦେଖୁନ୍, ଯୁଡ଼ା ଯୁଡ଼ା ଶାଢ଼ୀ ମାନେ, ଯୁଡ଼ା ଯୁଡ଼ା 2400। ଆସିଯିବା। ଏଟା ମାନେ 2400ରେ ଆସବା ଏଟା। ଦେଖୁନ୍ ଯୁଡ଼ା ବାଲା, ଏଟା ଗୁଟେ ଦେଖୁନ୍, ଏଟା ଟିକେ ହେଭି ହେଭିଟା ଆସବା। ଦେଖୁନ୍, ମସ୍ତ ଲାଗବା ଇ ଶାଢ଼ୀ ମାନେ। ବଢ଼ିଆ ଲାଗୁଛେ ବି। କ୍ୱାଲିଟି ବାଲା ଏଟା ଟିକେ ଦେଖୁନ୍। ଏଟା ବଡିରେ ଦେଖୁନ୍। ଏଟା 2700ରେ ଆସବା, ହେଲା। 2700 ଟଙ୍କାରେ ଆସବା। ଆଞ୍ଚଲ ବି ଟିକେ ଭଲ୍, ମାନେ ଟିକେ ବଡ଼ ଆଞ୍ଚଲ ଆସବା। ଏଟା ବି ଦେଖୁନ୍, ତିନ୍ ପିସ୍ ଆସବା ଏଟା। ତିନ୍ ପିସ୍ ଆସିଯିବା ଦେଖୁନ୍। ଏଟା ବି ଗୁଟେ ଦେଖୁନ୍, ଏ 2700ରେ ଆଇରେ। ବହୁତ ବଢ଼ିଆ ଲାଗୁଛେ, 2700 ବାଲା ଏଟା। ଟଙ୍କାରେ। ଦେଖୁନ୍ କେନ୍ତା। ତିନ୍ ପିସ୍, ଚାର୍ ପିସ୍ ଲେଖା କଲେକ୍ସନ ଆସିଯିବା। ଏଟା ପୁରା କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁର। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ମସ୍ତ କଲର ଗୋଟେ ଆସିଛେ। ପୁରା ବଢ଼ିଆ ଲାଇଟିଂ କଲର। ପୁରା ଦେଖୁନ୍ ଲାଇଟିଂ କଲର। ଏନ୍ତା ବଢ଼ିଆ ଲାଗୁଛେ ବି ଦେଖୁନ୍। ପୁରା 120 ସୂତାରେ ଅଛେ। ଆର୍ ଲମ୍ବା ଚଉଡ଼ା ପୁରା ଗ୍ୟାରେଣ୍ଟି ଦେମି, ସେ ମାନେ ପୁରା 12 ହାତ ଆସବା। ଆର୍ 120 ସୂତାରେ ଆସବା ଦେଖୁନ୍। ଏଟା ବି ଆପଣଙ୍କୁ ମାତ୍ର 2400 ଟଙ୍କାରେ ଆସୁଛେ, ହେଲା। 2400 ଟଙ୍କାରେ 120 ସୂତା। 2400 ଟଙ୍କାନୁ 120 ସୂତା ଦେଖୁନ୍, ପୁରା ଟାମଡ଼ି ଦେଖୁନ୍ ପୁରା। ଦେଖୁନ୍, ଦେଖୁନ୍, କେତେ ବଢ଼ିଆ ଲାଗୁଛେ। ବହୁତ ସ୍ମୁଥ ଲାଗୁଛେ। ପାଲିଶ କପଡ଼ା, ସ୍ମୁଥ କପଡ଼ା ହେ। ଆପଣ ନିଜେ ଟଚ୍ କରି କରି ନେବେ, ହେଲା। ଯେନ୍ ମାନେ ଆସବେ ଦେଖୁନ୍, 2400 ଟଙ୍କା, 120 ସୂତାର ଦେଖୁନ୍, ଫାଇନ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ଘିନି ପାରବେ। ଏଟା ବି ଦେଖୁନ୍, 2400 ଟଙ୍କା ଦେଖୁନ୍। ସବୁ ଯୁଡ଼ା ଯୁଡ଼ା ବାହାରବା ବହୁତ। ଆଜି କମ୍ ସେ କମ୍ 50ଟା ଯୁଡ଼ା ଦେଖାମି। 50ଟା ଯୁଡ଼ା? 50ଟା ଯୁଡ଼ା। ଦେଖୁନ୍। ବାକି ସବୁ ଟିକେ ଆମେ ଜଲଦି ଜଲଦି ହେଟା ଦେଖବାର୍ ଲାଗି। ଏଟା ମାନେ ଦେଖୁନ୍, ସବୁ ଯୁଡ଼ା ଯୁଡ଼ା ଏଟା। ସବୁ ଯୁଡ଼ା ଯୁଡ଼ା ଆସିଯିବା। ସବୁ ଦେଖୁନ୍। ଏଟା ଦେଖୁନ୍ ଆସବା 2700 ଟଙ୍କାରେ। କେନ୍ତା ବଢ଼ିଆ ଶାଢ଼ୀ ମାନେ ଦେଖୁନ୍, 2700ରେ ଦେଖୁନ୍। 2700। ଯୁଡ଼ା ମାନେ ଏଟା ମାନଟା ଆସବା, ହେଲା। ଏଟା ଗୁଟେ ଆସବା 3100 ଟଙ୍କା। ଦେଖୁନ୍, କେନ୍ତା ବଢ଼ିଆ ଶାଢ଼ୀ। କେତେ ଧଡ଼ି ସଫା ଅଛେ, ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଲାଗୁଛେ। ମାତ୍ର 2700 ଟଙ୍କାରେ। ଦେଖୁନ୍, କେନ୍ତା ବଢ଼ିଆ ଲାଗବା, ଦେଖୁନ୍, ଆଞ୍ଚଲ ବି ଆସବା। ଆର୍ ବଡି। ବଡି ଦେଖୁନ୍। ସେ ବ୍ଲାଉଜ ବି ଆସବା, ହେଲା। ଦେଖୁନ୍, ବ୍ଲାଉଜ ମାତ୍ର 2700 ଟଙ୍କାରେ। ମାତ୍ର 2700। ଏଟା ବି ଯୁଡ଼ା ଆସବା। ଏଟା ଗୁଟେ ଆସବା, ଦେଖୁନ୍। ଏଟା ଗୁଟେ 3400 ବାଲା ହେ। ଦେଖୁନ୍, କେନ୍ତା ବଢ଼ିଆ ଶାଢ଼ୀ। ବଡିରେ ଦେଖୁନ୍। ଫୁଲ୍ ବଡି। ଆଞ୍ଚଲ ବି ଆସବା, ଦେଖୁନ୍। ଆଞ୍ଚଲଟା ଦେଖୁନ୍। ଏଟା ବି ଦେଖୁନ୍, ବ୍ଲାଉଜ ବି ଆସବା। ଏଟା ବି 3400 ଟଙ୍କାରେ ଆସବା, ହେଲା। 3400 ଟଙ୍କାରେ। ଯୁଡ଼ା ଆସବା, ଦେଖୁନ୍, ହେଟା ମାନଟା। ତାପରେ ଇ ଟାଇପର ଆସବା ପିଙ୍କ କଲରରେ, ଦେଖୁନ୍, ଗୁଟେ ମସ୍ତ ଡିଜାଇନ ଗୁଟେ। ପିଙ୍କରେ ଗ୍ରୀନ, ପିଙ୍କରେ ବ୍ଲୁ ଦେଖେଇଥିଲି, ଏଟା ପିଙ୍କରେ ଗ୍ରୀନ, ତାରନୁ ଆର୍ ଟିକେ ହେଭିଟା ଆସବା। ତାର ଟିକେ ହେଭି ଅଛେ। ଏଟା ଟିକେ 3000 ବାଲା ହେ, ଦେଖୁନ୍ କ୍ୱାଲିଟି। ଦେଖୁନ୍ ବଢ଼ିଆ, ପୁରା ସେ 6000 ଟଙ୍କା ଶାଢ଼ୀ ବାଗି ଦିଶୁଛେ। ପୁରା କ୍ୱାଲିଟି ଦେଖୁନ୍, ଯେ ମାନେ ଅରିଜିନାଲ ଯେ ଦେଖବା କି ନା, ଫଟାକ ଫଟାକ ଧରି ବସବା ଇ ସବୁ ଶାଢ଼ୀ ମାନେ ଦେଖୁନ୍। ସାଙ୍ଗେ ସାଙ୍ଗେ ବାସିବା। 120 ସୂତାର କ୍ୱାଲିଟି ବାଲା ଶାଢ଼ୀ ଏଟା। ଦେଖୁନ୍ ସାର୍, ପସନ୍ଦ ଲାଗଲା ବହୁତ। ଡେଲି ୟୁଜ, ଫେଲି ୟୁଜ, ଆପଣ ବିହା ଘରିଆ ଲାଗି ଏକଦମ ବେଷ୍ଟ କଲେକ୍ସନ ମାନେ, ହେଲା। ଏ ଦେଖୁନ୍, ଡବଲ ବାହାରବା। ମାତ୍ର 3000 ଟଙ୍କା। ଦେଖୁନ୍। ଆଉ ଏଇଟା ତ ସବୁ ରାମା ଗ୍ରୀନ ସ୍ପେଶାଲ ଇହାଦେର ଦେଖୁନ୍। ରାମା ଗ୍ରୀନର ଦେଖୁନ୍, 3000 ଭିତରେ ଏତ୍କି ଶାଢ଼ୀ ମାନେ ଆସବା ଖାଲି। ଏତେ ସାରା କଲେକ୍ସନ ଦେଖୁନ୍, 3000 ଭିତରେ ରାମା। ଏକ ସେ ଏକ ଭେରାଇଟି ମାନେ, ଆଉ ଯୁଡ଼ା ଯୁଡ଼ା ଦେଖୁନ୍। 2700 ଟଙ୍କା ଦେଖୁନ୍, ପାନ ପତର ଡିଜାଇନ ଦେଖୁନ୍। ପାନ ପତର ଡିଜାଇନ ଦେଖୁନ୍, ମାତ୍ର ରାମା ଗ୍ରୀନ। କେନ୍ତା କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ଗର୍ଜିୟସ୍ ଦିଶୁଛି ଦେଖୁନ୍, ମାତ୍ର 2700 ଟଙ୍କା ଦେଖୁନ୍। 2700 ଟଙ୍କାରେ। ଦେଖୁନ୍, ହେଟା ବି ଯୁଡ଼ା ବାହାରବା ଇଟା ଦେଖୁନ୍। ଯୁଡ଼ା ଯୁଡ଼ା ସବୁ। ସବୁ ଯୁଡ଼ା ଯୁଡ଼ା ଦେଖୁନ୍। ଇଟା ବି 2700 ଟଙ୍କା ଆସବା ଦେଖୁନ୍। କେନ୍ତା 3D ଟାଇପର ଅଛେ ଦେଖୁନ୍। ଏଟା ଟିକେ ଆଉ ଟିକେ ଲାଇଟ୍ ଅଛେ। ପୁରା ମାନେ କ୍ୱାଲିଟି ବାଲା ଶାଢ଼ୀ ମାନେ ଇଟା ମାନଟା ଦେଖୁନ୍। କେତେ ଶସ୍ତା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣମାନେ ଘିନି ପାରବେ ଦେଖୁନ୍। ଇଟା ମାନଟା ବି ଦେଖୁନ୍, 2700 ରେଞ୍ଜରେ ଆସବା। ଦେଖୁନ୍, 2700 ବାଲା କେନ୍ତା ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍ ଆସ। ଖାଲି ଆପଣ ଡିଜାଇନ ମାନେ ଦେଖୁଥାଉନ୍। ଯୁଡ଼ା ଯୁଡ଼ା, ସବୁ ଯୁଡ଼ା ଯୁଡ଼ା ବାହାରବା, ହେଲା। ଯୁଡ଼ା ଯୁଡ଼ା ବାହାରବା, ଦେଖୁନ୍। ଦେଖୁନ୍, ଇଟା ବି ଦେଖୁନ୍, 2700 ଟଙ୍କା ଦେଖୁନ୍। କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ଇଟା ବଡ଼ ଡିଜାଇନ ହେ, ଦେଖୁନ୍। କେନ୍ତା ଲାଗୁଛେ ଖାଲି ଶାଢ଼ୀ ମାନେ ଦେଖୁନ୍। 2700 ଟଙ୍କା। 2700 ଟଙ୍କା ଦେଖୁନ୍। ଆଞ୍ଚଲ ବି ଦେଖୁନ୍, ପୁରା ଚକ୍ର ଚକ୍ର ଆଞ୍ଚଲ ଆସବା। ଏଟା ବି ଯୁଡ଼ା ବାହାରବା। ଏ ଦେଖୁନ୍, ଇଟା ଗୁଟେ ଦେଖୁନ୍, ସବୁ ଆଜି ରାମା ଗ୍ରୀନ କଲେକ୍ସନ ପରେ ଇଟା। ଆଜି ରାମା ଗ୍ରୀନ। ରାମା ଗ୍ରୀନର ପୁରା ଭେରାଇଟି ଭରିଛେ ଆଜି। ହଁ। ଦେଖୁନ୍, ଇଟା ଗୁଟେ ବି ଆସବା। ବଢ଼ିଆ କ୍ୱାଲିଟି। କ୍ୱାଲିଟି ବାଲା ଦେଖୁନ୍, 3D, ଏ 3D ଟାଇପର ବହୁତଟେ ବାହାରବା ଦେଖୁନ୍। ଏଟା ହେଲା ଆଞ୍ଚଲ। ଏଟା ବି 2700ରେ ଆସବା। 2700 ଟଙ୍କାରେ ଆସିଯିବା। 2700ରେ ଭେରାଇଟି ମାନେ। 2700 ଦେଖୁନ୍। ରାମା ଗ୍ରୀନ କଲର ଅଛି। ସବୁ ଦେଖୁନ୍, ହେ ସବୁ 2700 ବାଲା। ସବୁ ଇଟା ମାନେ ସବୁ ଯାହା ଅଛି ସବୁ 2700 ବାଲା ଏଟା। ସବୁ 2700 ବାଲା ଦେଖୁନ୍। ପୁରା ଦେଖୁନ୍, ହରେକ ମାଲ। କମ ସେ କମ ଦେଖୁନ୍, ଚାରଟା ପାଞ୍ଚଟା ପାର୍ଟି ରାମା ଗ୍ରୀନ ଖୁଜଲେ ବି କି ନାଇଁ, ଇଟା ସରବାର ଚାନ୍ସ ହିଁ ନାଇନ। ଦେଖୁନ୍, ଚାରଟା, ପାଞ୍ଚ 30-35ଟା ବାହାରବା ରାମା ଗ୍ରୀନ ଖାଲି, ହେ 2700, 2800 ରେଞ୍ଜର। ପୁରା ଭାଇରାଲ ଡିଜାଇନ ମାନେ ଫିର ସବୁ। ପୁରା କ୍ୱାଲିଟି ବାଲା, ମାନେ ଲମ୍ବା ଚଉଡ଼ା କଲର ଫଲର ସବୁ ଗ୍ୟାରେଣ୍ଟି ରହେବା। ରେଟ୍ ମାତ୍ର 2700। 2700 ଟଙ୍କା। ବିହାଘରିଆ ସ୍ପେଶାଲ ଦେଖୁନ୍। ଇଟା ବି ଗୁଟେ ଦେଖୁନ୍ ଆସଲା 2700। ପୁରା ହୋଲସେଲ ଦାମ ଦେଖୁନ୍। ହୋଲସେଲ ରେଟ୍, ପୁରା ଫୁଲ ହୋଲସେଲ ରେଟ୍ ଦେଖୁନ୍। ଏନ୍ ପଲେ କମ ବି ହେବା କେତେ? ହଁ। ହୋଲସେଲ ନୁ ବି କମ ରେଟ୍ ହେବା। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ବିହାଘରିଆ ଆସଲା ବି। ଦେଖମା। ତାରପରେ ଦେଖମା ଆମେ ଇହାଦେ ଟିକେ ମିଡିୟମ ରେଞ୍ଜ କେ ଯାଉଁ, ହେଲା? ମିଡ ରେଞ୍ଜର। ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ କ୍ୱାଲିଟି ମାନେ ଦେଖୁନ୍। କୋଣାର୍କ ଶାଢ଼ୀ ଇଟା। ଦେଖୁନ୍, 3300 ଟଙ୍କାରେ ମାତ୍ର କୋଣାର୍କ ଶାଢ଼ୀ ଆସୁଛେ, ଦେଖୁନ୍। 3300 ଟଙ୍କାରେ ଆସିଗଲାନ କୋଣାର୍କ ଶାଢ଼ୀ। ବ୍ଲାଉଜ ବି ଆସବା, ହେଲା? ବ୍ଲାଉଜ ପିସ୍ ଥାଇକରି 3300। 3300 ଟଙ୍କା ମାତ୍ର। ବିଶ୍ୱାସ ହେଲେ ଦେଖୁନ୍, କୋଣାର୍କ ଶାଢ଼ୀ ମାତ୍ର 3300 ଟଙ୍କା। ହେଟା ଫେର୍ ଯୁଡ଼ା ବି ଆସବା, ହେଲା? ଯୁଡ଼ା ବି ଆସବା, ଦେଖୁନ୍ ହେତାର। ଯୁଡ଼ା ବି ଆସିଯିବା, ଦେଖୁନ୍, 3300 ଟଙ୍କାରେ। ହେତାର ଆଉ ଗୁଟେ ବି କଲର ଆସବା, ଦେଖୁନ୍, କଫିରେ ଆସବା, ଦେଖୁନ୍। 3300 ଟଙ୍କା ମାତ୍ର। ମାତ୍ର 3300। ବ୍ଲାଉଜ ସାଙ୍ଗେ ଫେର୍ 3300। ଡବଲ ଡବଲ ଦେଖୁନ୍, ସବୁ ଆସବା। ଟାଇପର ମିଡିୟମ ରେଞ୍ଜର ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଏଟା 3200 ଟଙ୍କାରେ ଆସବା, ହେଲା? କେତେ ବଢ଼ିଆ ରେଟ୍ ଶାଢ଼ୀ ଦେଖୁନ୍, ବାଲା ଶାଢ଼ୀ ମାନେ ଦେଖୁନ୍, ମାତ୍ର 3200 ଟଙ୍କାରେ। 3200 ଟଙ୍କାରେ ଦେଖୁନ୍। ଦେଖୁନ୍, ଏଟା ବଡି, ଏଟା ଆଞ୍ଚଲ ଆସବା। ଆଞ୍ଚଲ ଦେଖୁନ୍, 3200 ଟଙ୍କା ମାତ୍ର ଦେଖୁନ୍। 3200 ଟଙ୍କାରେ। ତାର କଲର ବି ଭେରାଇଟି ମାନେ ଦେଖୁନ୍ ଆସବା। ଦେଖୁନ୍, ଏ ଟାଇପର ଏଟା ଗୁଟେ ବି ଦେଖି ନଉଛେଁ, ଲାଇଟ କଲର ଗୁଟେ। ବହୁତ ବଢ଼ିଆ ଲାଗବା ଦେଖୁନ୍। ପୁରା ଅଫିସିଆଲି ପ୍ୟାଟର୍ନ ମାନେ, ପୁରା ସ୍ମୁଥ କପଡ଼ା ଏଟା ମାନଟା କି ନାଇଁ? ହଁ। ପୁରା ନାଇଁ ପିନ୍ଧଲା ଲେଖେ ଲାଗବା ଇ ଶାଢ଼ୀ ମାନେ ପିନ୍ଧିଦେଲେ। ହେତକି ତାର ସ୍ମୁଥ। ପୁରା ବହୁତ ସ୍ମୁଥ ଅଛେ, 120, 120 ପୁରା। ଦେଖୁନ୍, ଲମ୍ବା ଚଉଡ଼ା କଲର ଫଲର ପୁରା 100% ଗ୍ୟାରେଣ୍ଟି ହେ। ଏଟା ଦାମ କାଣା ଆସବା? ମାତ୍ର 3200 ଟଙ୍କା ଆସବା, ହେଲା? ସବୁ ଗ୍ୟାରେଣ୍ଟି ଥାଇକରି ବି? ପୁରା ଗ୍ୟାରେଣ୍ଟି ଥାଇକରି 3200 ଟଙ୍କା ଆସବା, ଦେଖୁନ୍। ଖୁଜି ଖୁଜି ଆସବେ, ଦେଖୁନ୍, ଏନ୍ତା ଶାଢ଼ୀ କାହିଁ ମିଲେ ମିଲେ। ଦେଖୁନ୍, ଏଟା ଗୁଟେ ଆସଲା। ବଟରଫ୍ଲାଏ ଡିଜାଇନର ବ୍ଲାଉଜ ପିସ୍ ବାଲା। ବଟରଫ୍ଲାଏ ଡିଜାଇନ, ଏଟା 3200 ନାଇଁ, ଏଟା ଆପଣଙ୍କୁ 3600ରେ ଆସବା। ଏ ବ୍ଲାଉଜ ପିସ୍ ବି ଆସି ବ୍ଲାଉଜ ବି ଆସବା। ଏତାର ଦେଖୁନ୍, ଆଞ୍ଚଲ ତ ଦେଖଲେ କେନ୍ତା ବଢ଼ିଆ ଆଞ୍ଚଲ ଆସବା। ଏଟା ତାର ଦେଖୁନ୍, ବଡିଟା। ଫୁଲ ବଡି ଦେଖୁନ୍ କେନ୍ତା ଲାଗବା ଦେଖୁନ୍। ସେ ଡବଲ ଧଡ଼ି ଲେଖେ ଦିଛି। ଡବଲ ଧଡ଼ି ଲେଖେ ପୁରା ଚଉଡ଼ା ବର୍ଡରରେ ଆସବା ଦେଖୁନ୍। ହେତାର କଲର ବି ଆସବା, ହେଲା। ସବୁ ଯୁଡ଼ା ଯୁଡ଼ା ଆଜି ପାଇବେ। ସବୁ ଯୁଡ଼ା ଯୁଡ଼ା ଏତାର ପାଇଯିବେ ଆଜିକା। ଆଜିକା ସବୁ ପ୍ରାୟ ଶାଢ଼ୀ ଅଲମୋଷ୍ଟ ସବୁ ଯୁଡ଼ା ଯୁଡ଼ା ଅଛେ। ଅଲମୋଷ୍ଟ ସବୁ ଯୁଡ଼ା ଯୁଡ଼ା ବାହାରବା। ଆଉ ଇଆଡ଼େ ତ ଆମର ଭାଇରାଲ ଡିଜାଇନ ଦେଖୁନ୍। 4600ରେ ତ୍ରିପଲ ବର୍ଡର ଦେଖୁନ୍, ପଲେଇ ଆସଲାନ, ଫେର୍ ଛଅ ପିସ୍ ଅଛେ। ଇହାଦେ ସେଦିନ ତ ମାନେ ଅଧା ଘଣ୍ଟାରେ ଯେନ୍ ଦୁଇ ପିସ୍ ଥିଲା ସବୁ ପଲେଇ ଯାଇଥିଲା। ଆଜିକା ଛଅଟା ଅଛେ। ଏଟା ଛଅଟା ଆଜି ଆସିଛେ, ବହୁତ କଷ୍ଟେ ମିଲିଛେ ଏଟା ଛଅ ପିସ୍ଟା ଦେଖୁନ୍। ଆଉ ବଡି ଦେଖୁନ୍। ଦେଖୁନ୍। ମାତ୍ର 4600। ମାତ୍ର 4600 ଟଙ୍କା। ଯେ ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା ଫେର୍ ଦେଖୁନ୍। 4600 ଟଙ୍କା ଦେଖୁନ୍, ଛଅ ଧଡ଼ି ବାଲା। ତାର ଆଉ ଗୁଟେ ବି କଲର ଆସବା, ହେଲା, 4600 ଟଙ୍କା ଦେଖୁନ୍, ଏଥର ଫେର୍ ଗୁଟେ କଲର ଆସିଛେ। ଫେର୍ ଗୁଟେ କଲର ଆସିଛେ। ଜଲଦି ଜଲଦି ଦେଖୁନ୍ ଆଉ ଜଲଦି ଜଲଦି ପୁରା ବୁକିଂ କରୁନ୍। ହେଟା ଶାଢ଼ୀ ମାନେ ଷ୍ଟକ୍ ପାଇବାର ବହୁତ ମୁସ୍କିଲ। ଭିଡିଓ ଛାଡ଼ଲା ମାତ୍ରକେ ଅଧା ଘଣ୍ଟା ଭିତରେ ହିଁ ପହଲା ବୁକିଂ ହେଇଯିବା। ଏଟା ଦେଖୁନ୍, ଛଅ ଖଣ୍ଡ ଅଛେ ତାର ଷ୍ଟକ୍, ଯେତ୍କି ଜଲଦି ବୁକିଂ କରବେ, ସେତ୍କି ଜଲଦି ପାଇବେ। ମାତ୍ର 4600 ଟଙ୍କାରେ ଦେଖୁନ୍, ଛଅ ଧଡ଼ି ବାଲା ସମ୍ବଲପୁରୀ ଶାଢ଼ୀ। ଏଟା ଗୁଟେ ଦେଖୁନ୍ ଆସଲା। ତାର ଆକ୍ଚୁଆଲି ରେଟ୍ ଶୁନବେ କି ନାଇଁ, ଯିଏ ହେଲେ ବି ଘବରେଇ ଯିବା ଯେ ଇ ଶାଢ଼ୀର ଏତ୍କି ରେଟ୍ କେନ୍ ଆଡୁ ହେଲା ବୋଲି। ସଦା କିନେ ବୋଲି। ହଁ। ଫିର୍ ବି ତ ମତେ ଯାହା ଡାଉଟ୍ ଲାଗୁଛେ, କମ୍ ହେଲେ ବି 7000 ହେଇଥିବା। ଏଟା ହେଲା ଆଞ୍ଚଲ। 7000 ତ ହେବାର ଟା ଏତ୍କି ଦୂର ତକ୍ ଯିବାର ଚାନ୍ସ ନାଇଁ ନ, ଦେଖୁନ୍। 6000 ହେଇଥିବା। ବିଲକୁଲ ବି ନୁହେଁ ସେ। ଏ ଦେଖୁନ୍, ଧଡ଼ି ଦେଖୁନ୍, ଚଉଡ଼ା ଧଡ଼ି ହେ, ଇହା ଚଉଡ଼ା ଧଡ଼ି ସମସ୍ତେ ପସନ୍ଦ କରୁଛନ୍। ତ୍ରିପଲ ସପ୍ଟା ବି ଅଛେ, ଏକ, ଦୁଇ, ତିନ୍। କାମ ଦେଖୁନ୍, କେନ୍ତା ବଢ଼ିଆ କାମ ବି ହେଇଛେ। ଆଞ୍ଚଲ ବି ଦେଖୁନ୍, କ୍ୱାଲିଟି ବାଲା ଆଞ୍ଚଲ ଆସବା ଦେଖୁନ୍। ଡିଜାଇନ ଥାଇ ଭାଇ, 6000 ନୁ ତ କମ୍ ନାଇଁ ହେଇଥିବା। ମାତ୍ର 4500 ଟଙ୍କା ନୁ ତ୍ରିପଲ ସପ୍ଟା ଆଉ ଦେଖୁନ୍ ଚଉଡ଼ା ଧଡ଼ି ବାଲା ଶାଢ଼ୀ ପାଉଛନ୍, ହେଲା। ଏତ୍କି ଶସ୍ତାରେ? ବେବି ପିଙ୍କ କଲରରେ ଫେର୍ ମାତ୍ର 4500 ଟଙ୍କା, ଶସ୍ତା ହେ। ଶସ୍ତାରୁ ବି ଶସ୍ତା ଦେଖୁନ୍। ପୁରା ଶସ୍ତା ହେ ଏଇଟା ଦେଖୁନ୍। 4500 ଟଙ୍କାରେ ବିଶ୍ୱାସ ନା ଲାଗି। ତିନ୍ ପିସ୍ ଅଛେ, ପୁରା ଅଫର ଏଟା, ଫିକ୍ସ ରେଟ୍ ଏଟା। ଯେ ବି ନେବେ ଜଲଦି ଜଲଦି ନୁ, ଜଲଦି ଜଲଦି ବୁକିଂ କରୁନ୍, ହେଲା। ନା ପାନ୍, ମାତ୍ର 4500 ଟଙ୍କାରେ ଦେଖୁନ୍। 4500 ଟଙ୍କାରେ 120 ସୂତା ବାଲା ଫେର୍ ଆସବା ଏଇଟା ଦେଖୁନ୍। ଭାଇ, ବଡି ଆଉଗା ଦେଖିଦେମା, ଏଟା ତ ଆଞ୍ଚଲ ଦେଖୁଛା, ବଡି ଦେଖିଦଉନ୍, ଯେନ୍ ମାନେ ବୁକିଂ କରବାରେ ଚାହୁଁଛନ୍। ଯାହାକେ ବିଶ୍ୱାସ ନା ଲାଗେ, ପୁରା ଆପଣ ସ୍କ୍ରିନଶଟ ମାରୁନ୍, ପେମେଣ୍ଟ ପଠଉନ୍, ଆପଣଙ୍କର ପାସ୍କେ ଇ ଶାଢ଼ୀ ହିଁ ଡେଲିଭରି ହେବା। ଆର୍ ଜଲଦି କରବେ ବେଲେ ଦେଖୁନ୍, ଭିଡିଓ ଛାଡ଼ଲା ମାତ୍ର 4500 ଟଙ୍କାରେ ଆସବା, ହେଲା। 4500 ଟଙ୍କା ଦେଖୁନ୍, କେନ୍ ଲେଭେଲର ଶାଢ଼ୀ ମିଲି ଯାଉଛି ତାଙ୍କର ଦୁକାନେ। ଏଟା ଗୋଟେ ଦେଖୁନ୍, ବେବି ପିଙ୍କରେ ଦେଖୁନ୍, ଥାନ୍ ଆସଲା ଦେଖୁନ୍, କ୍ୱାଲିଟି ବାଲା ଥାନ୍। ଆଜି ପୁରା ଅଲ୍ ଟୋଟାଲି ଚେଞ୍ଜ ହେବା କହିଥିନି, ପୁରା 100% ଦେଖୁନ୍। ସୁଜିତ ଭାଇ ଗ୍ୟାରେଣ୍ଟି ହେଲା ତାଙ୍କର ଦୁକାନର। କାମ ଦେଖୁନ୍। ପ୍ରତ୍ୟେକ ହପ୍ତା ନୂଆ ନୂଆ ଡିଜାଇନ। ଏଟା ଆଞ୍ଚଲ। ବଡି ଦେଖୁନ୍ କେନ୍ତା। ବଡି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ। କ୍ୱାଲିଟି ଲାଗୁଛେ ଦେଖୁନ୍। ଏଟା ଆପଣଙ୍କୁ 4000ରେ ଆସୁଛେ, ହେଲା, ଏକଦମ ବେଷ୍ଟ କ୍ୱାଲିଟି ବାଲା ପୁରା। ପୁରା ଫାଇନ କ୍ୱାଲିଟିର ମାତ୍ର 4000 ଟଙ୍କାରେ। ଏଟା ଗୋଟେ ୱାନ୍ ପିସ୍ ଡିଜାଇନ। ଏଟା ଆପଣ କାହାକେ ପିନ୍ଧବାର ହିଁ ନା ଦେଖିଥିବେ। ଯେ ବି ପିନ୍ଧବେ, ଫାର୍ଷ୍ଟ ଟାଇମ୍ ପିନ୍ଧବେ। ୱେଷ୍ଟର୍ଣ୍ଣ ଓଡ଼ିଶାରେ ଇ ଶାଢ଼ୀ କାହାକେ ପିନ୍ଧବାର ହିଁ ନାଇଁ ଦେଖିଥିବେ, ହେଲା। ଏତ୍କିରି ଗ୍ୟାରେଣ୍ଟି ଦେମି। ଦେଖୁନ୍। କେନ୍ତା ଲାଗ୍ବା ଦେଖୁନ୍। ଏଟା ଦେଖୁନ୍। ଆଞ୍ଚଲ ଦେଖୁନ୍, କେନ୍ତା ଲାଗ୍ବା। ବହୁତ ବଢ଼ିଆ ଦିଶୁଛେ, ଏଟା ହେଲା ଆଞ୍ଚଲ। ଏତାର ଫୁଲ ବଡିଟା ଦେଖୁନ୍, କେନ୍ତା ଲାଗ୍ବା। କେତେ ବଢ଼ିଆ ସୁନ୍ଦର ଦେଖୁନ୍, କେନ୍ତା କଲରଫୁଲ ହେଇଛେ ଦେଖୁନ୍। କଲରଫୁଲ ଡିଜାଇନ ଦେଖୁନ୍, ପୁରା କେନ୍ତା କାମ ହେଇଛେ ଖାଲି ଦେଖୁନ୍। କେତେ ଫିନିସିଂ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତଟା କାମ। ଗୁଟେ ଶାଢ଼ୀରେ ସାତଟା କାମ, କଲର ଦେଖୁନ୍ କେନ୍ତା ଲାଗୁଛେ। ସାତ କିସମର କାମ ହେଇଛେ ଦେଖୁନ୍। ଆର୍ ଫିର୍ ପ୍ଲେନ ବର୍ଡର, ପୁରା ଅଫିସିଆଲି ପ୍ୟାଟର୍ନ। ଏଟା ଆପଣଙ୍କୁ 4800, ପୁରା ହେଭି କ୍ୱାଲିଟି ବାଲା ଶାଢ଼ୀ। 4800 ଟଙ୍କା ଦେଖୁନ୍, ବେଷ୍ଟ ବେଷ୍ଟ କ୍ୱାଲିଟି ବାଲା ଶାଢ଼ୀ। ବେଷ୍ଟ ଟୁ ବେଷ୍ଟ କ୍ୱାଲିଟି ଦେଖୁନ୍ ଏଟା। ଭାଇ। ଏହା ଆମେ ଟିକେ ଡବଲ ବର୍ଡର ଆଡ଼କେ ଯାଉଁ। ଦେଖୁନ୍, ଡବଲ ବର୍ଡର ମାନେ। କ୍ୱାଲିଟି ବାଲା ଡବଲ ବର୍ଡର। କ୍ୱାଲିଟି ବାଲା, ମାତ୍ର 4000 ଟଙ୍କା ଡବଲ ବର୍ଡର ଦେଖୁନ୍, କେନ୍ତା କ୍ୱାଲିଟି ବାଲା। 4000 ଟଙ୍କାରେ ଡବଲ ବର୍ଡର। 4000 ଟଙ୍କା ଦେଖୁନ୍। ଏତାର ଆଞ୍ଚଲ ବି ଦେଖୁନ୍, ପୁରା କେନ୍ତା କ୍ୱାଲିଟି ବାଲା ଆଞ୍ଚଲ। ମାନେ ଆଞ୍ଚଲ ଦେଖି ନେଇଯିବା ଦେଖୁନ୍, ଡବଲ ବର୍ଡର। ଦେଖୁନ୍। ଆଉ ବଡିରେ ଦେଖୁନ୍। ମାତ୍ର 4000 ଟଙ୍କାରେ ହେଲା। ମାତ୍ର 4000 ଟଙ୍କାରେ। ଇଟା ମାନେ ତ ମାନେ ପୁରା A to Z body ନୁ ନେଇ କରି ପୁରା ଆପଣଙ୍କୁ ଧଡ଼ି ଆଞ୍ଚଲ ତକ୍ ବି ଇଟା ସାଇନିଂ ଆସବା। ହେତକି ଲେଭେଲର ଶାଢ଼ୀ। ହେତକି ଲେଭେଲର ଶାଢ଼ୀ ହେ ଦେଖୁନ୍। ଏଟା କେନ୍ତା ଲାଗ୍ବା ଦେଖୁନ୍। ଆଞ୍ଚଲ ବି ସାଇନିଂ ଆସୁଛେ ଦେଖୁନ୍। ଏତାର ଧଡ଼ି ବି ଦେଖୁନ୍ କେନ୍ତା ସାଇନିଂ ଆସୁଛେ ଦେଖୁନ୍। ଆଉ ପୁରା ବଡି ବି ତ ଟୋଟାଲି, ଅଲ୍ ଟୋଟାଲି ସାଇନିଂ ଆସୁଛେ ସବୁ ଦେଖୁନ୍। ଗର୍ଜିୟସ୍। 5500 ଦେଖୁନ୍। ଏତ୍କି ବଢ଼ିଆ ଶାଢ଼ୀ 5500। 5500 ମାତ୍ର। ଡବଲ ଧଡ଼ି ଦେଖୁନ୍, ହାଇ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ମାତ୍ର 5500 ଟଙ୍କାରେ। ଦେଖୁନ୍, ପୁରା ଭେରାଇଟି ମାନେ ଦେଖୁନ୍, 5500 ବାଲା ବହୁତ ଭେରାଇଟି ମାନେ ଆସବା। ଇଟା ଗୁଟେ ଦେଖୁନ୍। ଇଟା ଆମର୍ ଗାଜର କଲରରେ ଆସବା, ଗାଜରରେ ମେହେନ୍ଦି। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ଏଟା ଦେଖୁନ୍, ଆଞ୍ଚଲ। ଡବଲ ବର୍ଡର ଆଜି ଭେରାଇଟି ମାନେ ଦେଖୁନ୍, କମ୍ କମ୍ ରେଟ୍‌ର। କେନ୍ତା ବଢ଼ିଆ ଶାଢ଼ୀ ମାନେ ଦେଖୁନ୍। ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଡବଲ ବର୍ଡର। ଏଟା ତ ପୁରା ଗୋଲ୍ଡେନ ଧଡ଼ି ଲେଖା ଲାଗୁଛେ ଦେଖୁନ୍। ପୁରା 120 ସୂତା ହେଲା, ମାତ୍ର 4700 ଟଙ୍କାରେ ଆସୁଛେ। ମାତ୍ର 4700 ଦେଖୁନ୍, 120 ସୂତାର ଡବଲ ବର୍ଡରର ଫାଇନ୍ କ୍ୱାଲିଟି। ଦେଖୁନ୍, ଏଟା ବି 4700 ବାଲା। 4700 ଟଙ୍କା ମାତ୍ର। ଦେଖୁନ୍, 4700 ବାଲା ଦେଖୁନ୍। ବହୁତଟେ ଭେରାଇଟି ମାନେ ଆସବା ହେଲା। ଡବଲ ବର୍ଡର ବି ଏଟା ଗୁଟେ ଦେଖୁନ୍, କେନ୍ତା ଲାଗ୍ବା ଖାଲି ଦେଖୁନ୍। କ୍ୱାଲିଟି ବାଲା। ଡବଲ ଖାସିୟତ ଦିଶୁଛେ ପୁରା। କ୍ୱାଲିଟି ଲାଗ୍ବା ଏଟା ଦେଖୁନ୍। ଦେଖୁନ୍, ଏଟା ହେଲା ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ବି ଆସବା ହେଲା। ବ୍ଲାଉଜ ବି ଆସିଯିବା ଯେ, ଆର୍ ବଡିଟା ଦେଖୁନ୍ କେତେ ସଫା ଦିଶୁଛେ, କେତେ କ୍ୱାଲିଟି ଦିଶୁଛେ, କେନ୍ତା ଲାଗୁଛେ ଦେଖୁନ୍। ଏଟା ଆପଣଙ୍କୁ 6.5ରେ ଆସବା ହେଲା। ଏତ୍କି ବଢ଼ିଆ ଶାଢ଼ୀ ମାତ୍ର 6.5, ପୁରା କ୍ୱାଲିଟି ବାଲା ଏଟା। ନମ୍ବର 1 କ୍ୱାଲିଟିର। ବେଷ୍ଟ କ୍ୱାଲିଟି ଯେନ୍ଟା କି ଦେଖୁନ୍। ଏଟା ତ ଡବଲ ବର୍ଡରର ବେଷ୍ଟ କ୍ୱାଲିଟି, ଏଟା ନୁ ଆଉ ମାନେ ହେଭି କହେଲେ ତ କି ନାଇଁ, ଏତା ନୁ କିଏ ନା ବନେଇଥିବେ ଦେଖୁନ୍। ଏତା ନୁ ଆର୍ ଆଗକେ ଯାଇ ନା ପାରନ୍। ହଁ, ଏତା ନୁ ଆଗକେ ଯାଇ ନା ପାରନ୍ ଦେଖୁନ୍। ଫିନିସିଂ କାମ ଦେଖୁନ୍। ବେଷ୍ଟ କ୍ୱାଲିଟିର ତାର ସର୍ବଶ୍ରେଷ୍ଠ। ବେଷ୍ଟ କ୍ୱାଲିଟି। ଏଟା ହେଲା ଆଞ୍ଚଲ। ଯେ ଦେଖି ନେବା ଏତାର କଲର କମ୍ବିନେସନ, ବଡି ଯେ ଅରିଜିନାଲ ଦେଖବା ସେ ହିଁ ଜାନି ପାରବା ଯେ ଏତାର କ୍ୱାଲିଟିଟା କାଣା, ଏତାର ଲେଭେଲ କାଣା, ଏତାର କ୍ୱାଲିଟି କାଣା ଯେ। ଦେଖୁନ୍। 6300ରେ ଆସୁଛେ ହେଲା ହେଟା। 6300 ଟଙ୍କାରେ ଦେଖୁନ୍। 6300 ବାଲା ବହୁତଟେ ଆସବା ଦେଖୁନ୍। ପୁରା ସଫା ଦିଶୁଛେ ଶାଢ଼ୀଟା। ଦେଖୁନ୍, ଏଟା ବି ହେଇ 6300ରେ ଆସବା। ଦେଖୁନ୍। ଏଟା ବି ଦେଖୁନ୍, 6300। 6300 ଟଙ୍କା ଆସିଯିବା ଏଟା। କ୍ୱାଲିଟି ବାଲା ଆସବା ଦେଖୁନ୍। ଏଟା ବି ଦେଖୁନ୍, 6300 ବାଲା। 6300 ଟଙ୍କା। ଏକ ସେ ଏକ ଭେରାଇଟି, ମାନେ ଆମକୁ ଦେଖବାର ଖାଲି ଆଜି, ମାନେ ପୁରା ବହୁତ କେନ୍ଟା ଦେଖାମି, କେନ୍ଟା ଦେଖାମି ବୋଲି କନଫ୍ୟୁଜ ହେଇଗଲେ ନା ଭାଇ। 6300 ଲାଗ୍ବା। 6300 ଟଙ୍କା ଲାଗ୍ବା ଦେଖୁନ୍। କେତେ ନି କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଆପଣମାନେ ଘିନି ପାରବେ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ, ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ତାରପରେ ଦେଖମା ଭାଇ। ତାରପରେ ଇହାଦେ ଆମେ ଟ୍ରିପଲ ବର୍ଡର ନିକେ ଯାଉଁ। ଡବଲ ବର୍ଡର ଦେଖିଥିଲା, ଏ ଟ୍ରିପଲ ବର୍ଡର। ଗର୍ଜିୟସ୍ ପ୍ୟାଟର୍ନ ସବୁ। ସବୁ ଗର୍ଜିୟସ୍ ପ୍ୟାଟର୍ନ ଦେଖୁନ୍, ଟ୍ରିପଲ ବର୍ଡର ଦେଖୁନ୍। ଆଜି ପୁରା ଏକ ସେ ଏକ ଭେରାଇଟି ମାନେ ଦେଖାଇବା, ପୁରା 100% ଚେଞ୍ଜ। ଆଉ ସୁଜିତ ମେହେର ଦୁକାନର ଇଟା ହିଁ କ୍ୱାଲିଟି ହେ। କ୍ୱାଲିଟି। ପ୍ରତ୍ୟେକ ହପ୍ତା ନୁ ସବୁ ଅଲ୍ ଟୋଟାଲି ଚେଞ୍ଜ ହେଇଯାସି। ପ୍ରତ୍ୟେକ ହପ୍ତା ଦେଖୁନ୍ ସବୁ ନୂଆ ଡିଜାଇନର ଶାଢ଼ୀ ଦେଖାସନ୍। ପୁରା ଅଲ୍ ଟୋଟାଲି ନୂଆ ଡିଜାଇନ ଦେଖୁନ୍। ଇ ହପ୍ତା ଦେଖି ଜାନଲେ ଆରେ ହପ୍ତା ଆସେ ଶାଢ଼ୀ ନା ପାନ୍। କେନ୍ତା କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ପୁରା HD quality ଦେଖୁନ୍। ଛଅ ଧଡ଼ି ବାଲା। ପୁରା ଫିନିସିଂ ୱାର୍କ, ମାତ୍ର 6800ରେ ଆସୁଛେ ହେଲା। 6800 ଟଙ୍କାରେ ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ ଆପଣମାନେ ଘିନି ପାରବେ। ଏ ଦେଖୁନ୍ କେନ୍ତା ହେଭି ହେଭି କାମ ମାନେ ଦେଖୁନ୍ ଆସବା ଦେଖୁନ୍ କ୍ୱାଲିଟି ବାଲା। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା କ୍ୱାଲିଟି ଆସବା। Best quality. ଇ ଶାଢ଼ୀ ମାନକର ସାଙ୍ଗେ ଟ୍ରିପଲ ବର୍ଡର ମାନେ ଟକ୍କର ଦେଇ ନା ପାରନ୍, ଏନ୍ଥି କ୍ୱାଲିଟି ମାନେ ଦେଖୁନ୍। ହେ କ୍ୱାଲିଟି। ଦେଖୁନ୍। କୁ 8000 ଆସୁଛେ ହେଲା। 8000 ଟଙ୍କାରେ ଆସିଯିବା ଦେଖୁନ୍। ଏଟା ଗୁଟେ ଦେଖୁନ୍। ରାମା ଗ୍ରୀନର ଆମକସି। ରାମା ଗ୍ରୀନ ଏଟା, ଏଟା ଆପଣଙ୍କୁ 7.5ରେ ଆସବା। 7500 ଟଙ୍କାରେ ଆସିଯିବା ଦେଖୁନ୍ ଏଟା। କେନ୍ ଟାଇପର ଆଜି ଟ୍ରିପଲ ବର୍ଡର ମାନେ ଦେଖବେ ଦେଖୁନ୍। ଏଟା ଗୁଟେ ଦେଖୁନ୍ ଆସଲା। ବୋଇତ ଡିଜାଇନର। ଏଟା ଦେଖୁନ୍ 7800ରେ ଆସବା ହେଲା। 7800 ଟଙ୍କାରେ ଆସିଯିବା। ଇ ଟାଇପର ଗୁଟେ ଦେଖୁନ୍, ବେବି ପିଙ୍କ। କ୍ୱାଲିଟି ବାଲା ଦେଖୁନ୍, କେନ୍ତା ଲାଗ୍ବା ଖାଲି। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍। ତା କାମ ଖାଲି ଦେଖୁନ୍ କେନ୍ତା ଲାଗ୍ବା ଏଇଟା। ଇ ଶାଢ଼ୀ ମାନେ ଯେ ପିନ୍ଧୁଥିବେ କି ନା, ରାସ୍ତା ନୁ ଚାଲି ଯାଉଥିଲେ ଦେଖୁଥିବେ ଖାଲି, ଏନ୍ଥି କ୍ୱାଲିଟି ମାନେ ଦେଖୁନ୍। ସାଇଡ୍ ଦେଇଦେବେ ଭାବ। ସାଇଡ୍ ଦେଇଦେବେ ପୁରା, ଏକଦମ କ୍ୱାଲିଟି ବାଲା ଶାଢ଼ୀ ଏଇଟା ଦେଖୁନ୍। ହାଇ କ୍ୱାଲିଟି ଶାଢ଼ୀ। 8000 ଟଙ୍କା ପିନ୍ଧିଥିବେ ବେଲେ ଗୁଟେ ହାଇ ଷ୍ଟାଣ୍ଡାର୍ଡ ପୁରା ଏଇଟା ଶାଢ଼ୀ ମାନେ ଗୁଟେ ତାର ଦେଖୁନ୍। ଇଜ୍ଜତ ବି ଗୁଟେ ଦୁସରା ରହୁଛେ। ଇ ଶାଢ଼ୀ ମାନେ ଦେଖୁନ୍, ଖାଲି କେନ୍ତା ଲାଗୁଛେ ଦେଖୁନ୍। ଇ ଶାଢ଼ୀ ମାନେ ଦେଖଲେ ଏତ୍କି ସୁନ୍ଦର ଲାଗୁଛେ, ହେଲେ ପିନ୍ଧଲେ କେତେ ସୁନ୍ଦର ଲାଗ୍ବା ବୋଲି। କେତେ ବଢ଼ିଆ ଲାଗ୍ବା ଦେଖୁନ୍ ଭାବୁ। କାମ ତ ଇତାର ଦେଖୁନ୍, ମାନେ ଇ ଲେଭେଲରେ କେନ୍ତା କାମ ମାନେ ହଉଛେ ଦେଖୁନ୍। ଏଇଟା ହେଲା। ଏଇଟା ଦେଖୁନ୍, ଇଟା ଆମର ମାଛ ଅଛେ ବେଲେ, ଇଆଡ଼େ କଲସ ଅଛେ ବେଲେ, ଇଆଡ଼େ ବି ମାଛ, କେନ୍ତା କାମ ମାନେ ଖାଲି ଆଁଚଲର ଖାଲି କାମ ଦେଖୁନ୍ କେନ୍ତା ହେଇଛେ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍ କେତେ ବଢ଼ିଆ। କେନ୍ତା କଲର କମ୍ବିନେସନ ବି ପୁରା ଦେଖୁନ୍, କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍। ଏଇଟା ବି ଆପଣଙ୍କୁ ହେଇ 7800ରେ ଆସୁଛେ, ହେଲା। 7800ରେ ଆସବା ଦେଖୁନ୍। ଆଉ ଇ ଯେନ୍ ଯେନ୍ ଶାଢ଼ୀ ଆପଣମାନେ ଦେଖୁଛନ୍ ଫେସବୁକରେ, ଯଦି ଆପଣଙ୍କୁ ସ୍କ୍ରିନଶଟ କରବାର୍ ଲାଗି ଅସୁବିଧା ହଉଛେ, ଆମର ଇ ଭିଡିଓଟା ଆମେ ୟୁଟ୍ୟୁବରେ ବି ଛାଡ଼ସୁଁ, ଆପଣ ୟୁଟ୍ୟୁବରେ ବହୁତ ସୁବିଧାରେ ସ୍କ୍ରିନଶଟ କରିପାରବେ। ଆମର ରେମଣ୍ଡା ଭିଲେଜ ୟୁଟ୍ୟୁବ ଚ୍ୟାନେଲରେ ବି ଆପଣମାନେ ଦେଖିକରି ଯଦି ଅସୁବିଧା ହଉଛେ ବେଲେ ସେନ ବି ସ୍କ୍ରିନଶଟ କରିପାରବେ। ଆପଣ ବହୁତ ଲୋକ କହୁଥିଲେ ସ୍କ୍ରିନଶଟ କରି ନାଇଁ ହେବାର ବୋଲେ, ଆପଣ ୟୁଟ୍ୟୁବରେ ସ୍କ୍ରିନଶଟ କରବେ ଯେନ୍ମାନକୁ ଅସୁବିଧା ହଉଛେ। ଇତାର ଦେଖୁନ୍, କାମ ଦେଖୁନ୍, କେନ୍ତା ହେଇଛେ। ଆଁଚଲ ଦେଖୁନ୍, ପୁରା ହେଭି କ୍ୱାଲିଟି ବାଲା ଆଁଚଲ ଦେଖୁନ୍। ଆର୍ ବଡି ଦେଖୁନ୍। ଏଇ ତ ପୁରା ଭୟାନକ କଲେକ୍ସନ ମାନେ ଦେଖୁନ୍, ପୁରା ଗର୍ଜିୟସ୍ ଗର୍ଜିୟସ୍ କଲେକ୍ସନ। ପୁରା ଗର୍ଜିୟସ୍, ବେଷ୍ଟ ରୁ ବେଷ୍ଟ କଲେକ୍ସନ ଏଟା ମାନେ ଦେଖୁନ୍। ଆୱାର୍ଡ ୱିନିଂ, ତାର ମାନେ 5 ଷ୍ଟାର ରେଟିଂ। ଇ ଶାଢ଼ୀ ମାନେ କିହେ ନା ପିନ୍ଧେ ଏନ୍ଥି କ୍ୱାଲିଟି ବାଲା, ଏ ଦେଖୁନ୍। ଫାର୍ଷ୍ଟ ଟାଇମ୍। ଫାର୍ଷ୍ଟ ଟାଇମ୍ ଏଟା ମାନେ ଦେଖୁନ୍। 8000 ଟଙ୍କାରେ ଆସୁଛେ, ହେଲା। 8000 ଟଙ୍କାରେ ଦେଖୁନ୍, ଗର୍ଜିୟସ୍ ପ୍ୟାଟର୍ନର ପୁରା। କେନ୍ ଲେଭେଲର ଶାଢ଼ୀ ମାନେ ଦେଖୁନ୍, ଖାଲି ମିଲୁଛେ ଦେଖୁନ୍। ଏଟା ବି 8000ରେ ଆସବା, ହେଲା। 8000 ଟଙ୍କାରେ ଆସବା ଦେଖୁନ୍, ଶଙ୍ଖ ଡିଜାଇନର। ଦେଖୁନ୍, କେନ୍ତା କ୍ୱାଲିଟି ମାନେ ଖାଲି ଦେଖୁନ୍। ଷ୍ଟାର ସପ୍ଟା। ଷ୍ଟାର ସପ୍ଟା ଏଟା ଗୁଟେ ଆସଲା ଦେଖୁନ୍। ତଲେ ବି ସପ୍ଟା, ଉପରେ ବି ସପ୍ଟା ଦେଖୁନ୍। ଷ୍ଟାର ସପ୍ଟା ଦେଖୁନ୍, ଫାର୍ଷ୍ଟ ଟାଇମ୍ ବୋଲି ଏଟା ଦେଖୁନ୍, କେନ୍ତା ପ୍ୟାଟର୍ନ ଏଟା ଆସିଛେ ଦେଖୁନ୍। ଏଟା କ୍ୱାଲିଟି ବାଲା ଦେଖୁନ୍। ଆର୍ ବଡି ଦେଖୁନ୍, ବହୁତ କ୍ୱାଲିଟି ଦିଶୁଛେ। କେନ୍ତା ଲାଗ୍ବା ଦେଖୁନ୍। ବହୁତ ବଢ଼ିଆ ସୁନ୍ଦର ଦିଶୁଛେ। କ୍ୱାଲିଟି ବାଲା ଏକଦମ ବେଷ୍ଟ କ୍ୱାଲିଟି ଏଟା ମାନେ ଦେଖୁନ୍, ଟିକେ ଖାଲି ଫିନିସିଂ କାମ ଦେଖୁନ୍ ଏଟା ଟିକେ। HD quality ପୁରା ଦେଖୁନ୍। ଦେଖୁନ୍। ଷ୍ଟାର ସପ୍ଟା ମାତ୍ର 9000 ଟଙ୍କାରେ ଆସୁଛେ, ହେଲା, ଡବଲ ସପ୍ଟା ଷ୍ଟାର। ଡବଲ ଷ୍ଟାର ସପ୍ଟା ମାତ୍ର 9000 ଟଙ୍କା ଦେଖୁନ୍, କ୍ୱାଲିଟି ଦିଶୁଛେ। ବେଷ୍ଟ ରୁ ବେଷ୍ଟ କଲେକ୍ସନ ବିହାଘରିଆ ଲାଗି ଯେନ୍ ମାନେ ଖୋଜୁଛନ୍ ବହୁତ କମ ଦାମ ରେ, ତାକର ଦୁକାନକେ ପଲେଇ ଆସୁନ୍। ଏଟା ମାନେ ଦେଖୁନ୍, ଆସବା। ପୁରା ବହୁତ ଶସ୍ତାରେ ଶାଢ଼ୀ। ଏଟା ବି 9000 ବାଲା ହେ। ଦେଖୁନ୍, ଖାଲି କ୍ୱାଲିଟି ମାନେ ଦେଖୁନ୍, ଏଇ ଟ୍ରିପଲ ବର୍ଡର ବି କ୍ୱାଲିଟି ମାନେ କି ନା ଦେଖୁଥିବେ, ଏନ୍ଥି କ୍ୱାଲିଟି ମାନେ ଦେଖୁନ୍। ହାଇ ଷ୍ଟାଣ୍ଡାର୍ଡ। କାମ ଦେଖୁନ୍, କେନ୍ତା ଦେଖୁନ୍। ଆର୍ ଏକ ସେ ଏକ ଭେରାଇଟି ମାନେ ଯେନ୍ଟା କି ନାଇଁ, କେହେ ନାଇଁ ପିନ୍ଧିଥିବେ ଏନ୍ଥି କଲେକ୍ସନ ମାନେ ଦେଖୁନ୍। ସୁଜିତ ମେହେର ଦୁକାନ ଏଟା ଖାସିୟତ, ନୂଆ ଭେରାଇଟି ସବୁ। ସବୁ ନୂଆ ଭେରାଇଟି, ପୁରା ନ୍ୟୁ ଅପଡେଟ, ଗୁଟେ ହପ୍ତା ନୁ ଅଲ୍ ଟୋଟାଲି ପୁରା ଚେଞ୍ଜ ହେଇଯିବା। ଦେଖୁନ୍, ଶାଢ଼ୀର ଦେଖୁନ୍, କେନ୍ତା କ୍ୱାଲିଟି ମାନେ। କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍। ଏଟା ବି ଆପଣଙ୍କୁ 8000 ଟଙ୍କାରେ ଆସୁଛେ, ହେଲା। 8000 ଟଙ୍କା। ପୁରା ଏକଦମ ବେଷ୍ଟ କ୍ୱାଲିଟି। ଦେଖୁନ୍, କେନ୍ତା ଲାଗ୍ବା, ହେତାର ଆଉ ଗୁଟେ କଲର ଆସବା, ହେଲା, ଏଇଟା ଦେଖୁନ୍। କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ଆପଣ ମାନେ ଘିନି ପାରବେ। ଏଇଟା ଗୁଟେ ରେମଣ୍ଡା ଗାଁନୁ ଅନଲାଇନ ଅଫଲାଇନ ଦୁଇଟି ସୁବିଧା ଦଉଛନ୍ ଭାଇ। କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। କେତେ ବଢ଼ିଆ କ୍ୱାଲିଟି ଦେଖୁନ୍, ଏଇଟା ହେଲା ଆଁଚଲ। ଆଁଚଲ, ବ୍ଲାଉଜ। ଆର୍ ବଡିଟା ଦେଖୁନ୍ କେତେ ବଡି ଦେଖୁନ୍। ଗର୍ଜିୟସ୍ ଲାଗୁଛେ ଦେଖୁନ୍। ଏଇଟା ଆପଣଙ୍କୁ ମାତ୍ର 6800 ଟଙ୍କାରେ ଆସୁଛେ, ହେଲା। 6800 ଟଙ୍କାରେ ଏଇଟା ଆସିଯିବା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଶାଢ଼ୀର ଫିନିସିଂ ଟିକେ ଦେଖୁନ୍, ଛଅ ଧଡ଼ିରେ ଅଛେ। ଏଇଟା ତ ଦିଶୁଛେ ଭାଇ ଗୋଟେ ପୁରା। 7500 ଏଇଟା ଲାଗ୍ବା, ଦେଖୁନ୍, କ୍ୱାଲିଟି ବାଲା। କେନ୍ତା କଲର କମ୍ବିନେସନ ହେଇଛେ ଟିକେ ଦେଖୁନ୍। କାମ ଦେଖିଲେ ପୁରା ମାନେ ମୁଡ୍ ଫେଲ୍ ମାରିଦେବା। ଯେ ଦେଖି ଆଇବେ କି ନି, ଦୁଇ ଖଣ୍ଡ ତିନି ଖଣ୍ଡ ଲେଖା ବାଛି ବାଛି ଦେଖୁନ୍, ଆଜିର ଶାଢ଼ୀ କ୍ୱାଲିଟି ଅଛି। ଏଇଟା ଆଁଚଲ। ଆର୍ ବଡିଟା ଦେଖୁନ୍। କଲର କମ୍ବିନେସନ, କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍, ଆର୍ କାମ ମାନେ ଦେଖୁନ୍ କେତେ ଫିନିସିଂ ବାଲା। ମାତ୍ର 7500 ଟଙ୍କାରେ ଆସୁଛେ, ହେଲା। 7500 ଟଙ୍କାରେ ଏଇଟା ଆସିଯିବା ଦେଖୁନ୍। ଏଇଟା ତ ଛଅ ଧଡ଼ି। ତାରପରେ ଦେଖମା ଭାଇ। ତାରପରେ ଇହାଦେ ଆମେ ଗର୍ଜିୟସ୍ ପ୍ୟାଟର୍ନ ମାନେ ଦେଖମା, ହେଲା। ଯେନ୍ଥି ଲାଗି ଏତ୍କି ବେଲ୍ ଯାକ ଅଟକିଛନ୍। ଯେନ୍ଥି ଲାଗି ଏତ୍କି ବେଲ୍ ଯାକ ଅଟକିଛନ୍ ଦେଖୁନ୍। ସପ୍ଟା ଦେଖୁନ୍। ଏଇଟା ମାନେ ଦେଖୁନ୍। କେନ୍ତା ବଢ଼ିଆ କ୍ୱାଲିଟି। ଦେଖି ନଉଛେଁ ଏଇଟା ଖୁଲି କରି ଗୁଟେ। ଏଇଟା ଦେଖୁନ୍ ଆଁଚଲ। ଆଁଚଲ। ଇହା ପ୍ରାୟ ସିଙ୍ଗଲ ବର୍ଡର ମାନେ ପସନ୍ଦ କଲେନ, ହେଲା। ଆର୍ ବଡି ଦେଖୁନ୍। ମାତ୍ର 6000 ଟଙ୍କାରେ କେତେ ବଡ ସପ୍ଟା ଆସୁଛେ ଦେଖୁନ୍। 6000 ଟଙ୍କାରେ? 6000 ଟଙ୍କା ମାତ୍ର, ହେଲା। ବିଶ୍ୱାସ ନାଇଁ କର, ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍ କେଡ଼େ ବଢ଼ିଆ ସପ୍ଟା ଥାଇ କେତେ ବଢ଼ିଆ। ଏଇଟା ଗୁଟେ ଦେଖୁନ୍ ଆସବା। 6.5 ବାଲା। ଇ ଶାଢ଼ୀର ଲାଗି ତ ମାନେ ପାଗଲ ହେଇଥିଲେ, ଇ ହିସାବେ କହେଲେ ଚଲବା ଏ ଦେଖୁନ୍। କମ ସେ କମ 10ଟା 12ଟା ଅର୍ଡର ଥିଲା, ବହୁତ ମାନେ ମାସେ 1.5 ମାସ ଆଗର। ବାକି ଇହାଦେ ଇଟା ଆସିଛେ, ବହୁତ ଦିନ ବାଦ ଇ ଶାଢ଼ୀଟା ଆସିଛେ ଦେଖୁନ୍, 6500ରେ। 6500 ଦେଖୁନ୍, ଡବଲ ସପ୍ଟା ଶାଢ଼ୀ। ଡବଲ ସପ୍ଟା ଦେଖୁନ୍। ଇଟା ଗୁଟେ ଆସବା ଦେଖୁନ୍, 6800ରେ ଇଟା ଆସବା। 6800 ଦେଖୁନ୍, ଡବଲ ସପ୍ଟା। କ୍ୱାଲିଟି ବାଲା ମାଛ ଧଡ଼ିରେ ଫେର୍ ଆସବା, ହେଲା। ଇଟା ଗୁଟେ ଦେଖୁନ୍ ଆସଲା, 6300 ଟଙ୍କା ଲାଗ୍ବା। 6300 ଟଙ୍କା ଲାଗ୍ବା ଦେଖୁନ୍। କେନ୍ତା କ୍ୱାଲିଟି ଦେଖୁନ୍ ଇଟା। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ। ଆର୍ ବଡି ଦେଖୁନ୍, ଚନ୍ଦନ କଲର ଅଛି ପୁରା। ମସ୍ତ ଲାଗ୍ବା ଦେଖୁନ୍, 6300 ଟଙ୍କା ମାତ୍ର, ହେଲା। 6300 ଟଙ୍କା ଦେଖୁନ୍, ଶାଢ଼ୀର ଟିକେ ଲାଇଟିଂ ଟିକେ ଦେଖୁନ୍, କେତେ ବଢ଼ିଆ ସାଇନ୍ ଆଉଛେ, କେତେ ଫିନିସିଂ ଲାଗୁଛେ ଟିକେ ଦେଖୁନ୍। ଏଟା ଗୁଟେ ଦେଖୁନ୍ ଆସଲା, 6400ରେ ଇଟା ଆସବା ଦେଖୁନ୍, କେନ୍ତା କ୍ୱାଲିଟି ବାଲା ଶାଢ଼ୀ। ଯନ୍ତ୍ର ସପ୍ଟା ଦେଖୁନ୍, 6400 ଟଙ୍କାରେ ଦେଖୁନ୍, ସମ୍ବଲପୁରୀ ପିଓର ହ୍ୟାଣ୍ଡଲୁମ୍ ଯାହା ବି ଦେଖୁଛନ୍ ଆପଣମାନେ। ଦେଖୁନ୍। ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ କିନି ପାରବେ। ପୁରା କେନ୍ତା ପ୍ୟାଟର୍ନ ଗୁଟେ ଇଟା ଆସଲା ନା ଦେଖୁନ୍। ପୁରା ଗର୍ଜିୟସ୍ ଟାଇପର ଏଇଟା ଗୁଟେ ଦେଖୁନ୍। ଏଇଟା ଆଞ୍ଚଲ ଦେଖୁନ୍। ପୁରା ନୂଆ ଷ୍ଟାଇଲରେ ବନିଛେ। ପୁରା ନୂଆ ପ୍ୟାଟର୍ନ ଟାଇପର ଷ୍ଟାର ସପ୍ଟା ଦେଖୁନ୍, ପ୍ରିଣ୍ଟେଡ ଷ୍ଟାର ସପ୍ଟା। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ଏକ, ଦୁଇ, ତିନ୍, ଏଇଟା ଦେଖୁନ୍ କେନ୍ତା କାମ, ଚାର କିସମର କାମ ହେଇଛେ ଦେଖୁନ୍ ଗୁଟେ ଶାଢ଼ୀରେ। ଏଇଟା ଆପଣଙ୍କୁ 7000 ଟଙ୍କାରେ ଆସିଯାଇଲା ମାତ୍ର। ମାତ୍ର 7000 ଟଙ୍କା। ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ ତାକର ଦୁକାନେ ଆପଣମାନେ ନେଇକରି ଘିନି ପାରବେ ଦେଖୁନ୍। ଇ ଶାଢ଼ୀ ବହୁତ ଡିମାଣ୍ଡିଂ ହେ। ତିନିଟା ସପ୍ଟା। ପୁରା ମାନେ ଇ ଡିଜାଇନଟା ଏତ୍କି ଡିମାଣ୍ଡିଂ ହେ, ଇ କଲରଟା ଏତ୍କି ଡିମାଣ୍ଡିଂ ହେ, ଦେଖୁନ୍। ପାଟର କଲର, ପାଟ। ପାଟର କଲର, ପୁରା ସାଇନିଂ ହେ, ଦେଖୁନ୍। ପୁରା ଜଙ୍ଗଲର ଆଞ୍ଚଲ ଆସବା। ଫୁଲ ବଡି ଦେଖୁନ୍, କେନ୍ତା ଲାଗ୍ବା ଦେଖୁନ୍, ପୁରା ଗର୍ଜିୟସ୍ ଶାଢ଼ୀ ମାନେ ଏଇଟା ମାନଟା ହେଲା। ପୁରା high quality, five star rated ଶାଢ଼ୀ। 8500 ଏଇଟା ମାତ୍ର। 8500 ଟଙ୍କା ମାତ୍ର। ପୁରା କ୍ୱାଲିଟି ବାଲା। ଏଟା ଦେଖୁନ୍ ଆସଲା। ଇ ଶାଢ଼ୀର ରେଟ୍ ଶୁନିକରି ଇହାଦେ ଚମକି ପଡ଼ବେ। ହେନ୍ତା ଶାଢ଼ୀ ହେ। ହେନ୍ତା ଶାଢ଼ୀ ହେ। ଦେଖୁନ୍। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ ଆସବା, କେନ୍ତା ବଢ଼ିଆ ହେଭି ଆଞ୍ଚଲ ଆସବା ହେଲା, ବ୍ଲାଉଜ ବି ଆସବା। ଏଟାର ସପ୍ଟା ଦେଖୁନ୍, ଏକ, ଦୁଇ, ତିନ୍, ଉପରେ ଏକ, ଚାରଟା ସପ୍ଟା ଅଛେ ହେଲା, ଦେଖୁନ୍। ଚାର ଲାଇନ ସପ୍ଟା। ଚାର ଲାଇନ ସପ୍ଟା। ଦେଖୁନ୍, ମାତ୍ର 7500ରେ ଆସୁଛେ ହେଲା, ଚାର ଲାଇନ ସପ୍ଟା ଫିର। ଚାର ଲାଇନ ସପ୍ଟା ଥାଇକି ମାତ୍ର 7500। ମାତ୍ର 7500, ଦେଖୁନ୍। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ମାତ୍ର 7500ରେ ବେଲେ କିଏ ବିଶ୍ୱାସ ନାଇଁ କରେ। ଏଇଟା ମାନେ ପିନ୍ଧିଥିବେ ବେଲେ ପଚରଉଥିବେ କେନ। ପଚରଉଥିବେ ଏଇ ଶାଢ଼ୀ ମାନେ ଏତ୍କି କମ୍ କମ୍ ରେଟ୍ନୁ କେନ୍ କେନୁ ପାଇଯାଇଛୁ ବୋଲି ଭାବୁଥିବେ। ଖୁଜି ଖୁଜି ଘରକେ ଆସବେ ଦେଖି। ଖୁଜି ଖୁଜି ଘରକେ ଆସବେ ଦେଖୁନ୍। ଆର୍ ଯେନ୍ ମାନେ ବି ରେମଣ୍ଡା ଆଉଛନ୍ ବି ଭାଇକେ ନମ୍ବର କଲ୍ କରିକି ଆସବେ ଯେ ସୁବିଧା ହେବା। ଆଉ ଆସଲେ ବି ରେମଣ୍ଡା ସମଲେଶ୍ୱରୀ ମନ୍ଦିରକେ ଆଇବେ ବେଲେ ତାଙ୍କର ଦୁକାନଟା ପାଖେ ହିଁ ଅଛେ ସମଲେଶ୍ୱରୀ ମନ୍ଦିର ରେମଣ୍ଡାର। ଏଟା ଆଞ୍ଚଲ ଦେଖୁନ୍ କେନ୍ତା ଆସବା ଦେଖୁନ୍। ଏଟାର ବଡି ଦେଖୁନ୍, କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍, କେନ୍ତା କଲର ଦେଖୁନ୍। ଡବଲ ସପ୍ଟା ଅଛେ, ପୁରା ଫିନିସିଂ ବାଲା। ଏଟା ମାତ୍ର 8000ରେ ଆସୁଛେ ହେଲା। 8000 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। କେନ୍ ଲେଭେଲର କ୍ୱାଲିଟିର ଶାଢ଼ୀ ମାନେ ଦେଖା ହଉଛେ ଦେଖୁନ୍, ଖାଲି ଗର୍ଜିୟସ୍ ପ୍ୟାଟର୍ନ ମାନେ ଦେଖୁନ୍। ଗର୍ଜିୟସ୍ ପ୍ୟାଟର୍ନ, ଡବଲ ସପ୍ଟା। ଏଟା ଦେଖୁନ୍, କେନ୍ତା ସାଇନିଂ ମାରିଛେ ଦେଖୁନ୍, ଗୁଟେ ପାଟ ଗୁଟେ ତଲ ପଡ଼ିଯିବା ଇ ଶାଢ଼ୀ। ଇ ଶାଢ଼ୀ ସାମନା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ବଡିଟା ଦେଖୁନ୍, ଫୁଲ କେନ୍ତା ଲାଗବା ଦେଖୁନ୍ ଖାଲି। ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ପୁରା 7700 ଟଙ୍କାରେ ଏଇଟା ଆସୁଛେ ହେଲା। ମାତ୍ର 7700। ସପ୍ଟା ଫିର ଅଛେ ଦେଖୁନ୍, 7700 ଟଙ୍କା ମାତ୍ର। ପୁରା ଦେଖୁନ୍, ଡବଲ କଲର ଆଉଛେ, ସେଡେଡ କଲର ଯେନ୍ଟା। ପୁରା କ୍ୱାଲିଟି ବାଲା ପାଟ ଗୁଟେ ପୁରା ତଲ ପଡ଼ିବା କହିଲି। ଏଇଟା ଗୁଟେ ଦେଖୁନ୍, ବ୍ଲାଉଜ ଡିଜାଇନ ଏଇଟା ଆସବା ହେଲା। Blouse design. Triple ସପ୍ଟା ବ୍ଲାଉଜ ଡିଜାଇନ ଆସବା। ଟ୍ରିପଲ ସପ୍ଟା blouse design with blouse piece work. Work ବାଲା ଦେଖୁନ୍। ଏଇଟା ହେଲା ଆଞ୍ଚଲ। ଏ ଦେଖୁନ୍, ବ୍ଲାଉଜ ୱାର୍କ ଦେଖୁନ୍, ପୁରା ହେଭି ୱାର୍କ ବାଲା ଆସବା। ଆର୍ ବଡିରେ ଦେଖୁନ୍। କେନ୍ତା ଲାଗବା ଦେଖୁନ୍, ଏଇଟା ଦେଖୁନ୍। ପୁରା ବହୁତ ବଢ଼ିଆ ଲାଗୁଛେ ବି। କ୍ୱାଲିଟି ବାଲା। ଏଇଟା ଆପଣଙ୍କୁ 9300 ଟଙ୍କାରେ ଆସୁଛେ ହେଲା। 9300 ଟଙ୍କା। ପୁରା କ୍ୱାଲିଟି ବାଲା, ଟ୍ରିପଲ ସପ୍ଟା ଡବଲ ବର୍ଡର। ଏଇ ଆମର blouse piece work. Blouse piece work. ଏଇଟା ଗୋଟେ ଦେଖୁନ୍ ଆସଲା। ମାତ୍ର 7400 ଟଙ୍କାରେ ଆସୁଛେ ହେଲା ଏଇ ଶାଢ଼ୀ ମାନେ। ଡବଲ ସପ୍ଟା ଦେଖୁନ୍। ଡବଲ ସପ୍ଟା ଦେଖୁନ୍, 7400, କେନ୍ତେ ସାଇନିଂ ବାଲା ଦେଖୁନ୍। କେତେ ବଢ଼ିଆ କ୍ୱାଲିଟି ମାନେ ଦେଖୁନ୍, ଆପଣମାନେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ତାଙ୍କର ଦୁକାନରୁ ଆପଣମାନେ ଘିନି ପାରବେ। ଏଇଟା ଗୋଟେ ଦେଖୁନ୍ ଆସଲା। ଆର୍ ଯେତ୍କି ଜଲଦି ହେବା ତାଙ୍କର ଦୁକାନକେ ଆସବେ ବେଲେ ଷ୍ଟକ୍ ମାନେ ପାଇ ପାରବେ, ନା ତ ସବୁ ଆପଣ ଯେବେ ବି ଆସୁଛନ୍, ଯାହାକେ ପୁରା ମାନେ ନ୍ୟୁ ଷ୍ଟକ୍ ଦରକାର ଛେ, ଆପଣ ବୁଧବାର, ଗୁରୁବାର, ଶୁକ୍ରବାର, ଇ 3 ଦିନରେ ପୁରା ମାନେ କ୍ୱାଲିଟି ମାନେ ଭରି ଭରି ଥିସି। ଆଉ ସଣ୍ଡେ ମଣ୍ଡେ ଯାକ ପୁରା ଟିକେ ଟିକେ। ସଣ୍ଡେ ମଣ୍ଡେ ଯାକ ବି ପୁରା ଥିବା। ହଁ। ସଣ୍ଡେ ତକ୍ ଲାଷ୍ଟ ହେ। ସଣ୍ଡେ ପରେ ଯେନ୍ ମାନେ ବି ଆସୁଛନ୍ କି ନା ଟିକେ ଓଲ୍ଡ ଷ୍ଟକ୍ ମାନେ ପାଉଛନ୍। ସଣ୍ଡେ ତକ୍ ବି ଯେନ୍ ମାନେ ବି ଆସୁଛନ୍ କି ନା ପୁରା ଏକ ସେ ଏକ ଭେରାଇଟି ମାନେ ପାଉଛନ୍। ଭେରାଇଟି ପାଇଯିବେ ଦେଖୁନ୍। ଏକଦମ ବେଷ୍ଟ ବେଲେ ଯେନ୍ ମାନେ ବିହାଘରିଆ ଯାହାର ବହୁତ ବହୁତ ମାଲ ଉଠାବାର ଅଛେ କି ନା, ହଁ। ଦୟା କରି ସେମାନେ ମଙ୍ଗଳବାର ଛାଡ଼ି କରି ବୁଧବାର, ଗୁରୁବାର ଦିନ ଆସୁନ୍, ଏକ ସେ ଏକ ଭେରାଇଟି ମାନେ ପାଇଯିବେ। ପୁରା ଫ୍ରେଶ ଷ୍ଟକ୍ ମାନେ ପାଇଯିବେ। ପୁରା ଫ୍ରେଶ ଷ୍ଟକ୍ ମାନେ। ଦେଖୁନ୍, କାମ ଦେଖୁନ୍, କେନ୍ତା ଲାଗବା ଦେଖୁନ୍। ବୁଧବାର, ଗୁରୁବାର ଆସବେ ଦେଖୁନ୍, କେତେ ବଢ଼ିଆ ଫ୍ରେଶ ଷ୍ଟକ୍ ପାଇଯିବେ। କ୍ୱାଲିଟି ବାଲା। ଆପଣଙ୍କୁ ମାତ୍ର ଏଇଟା 8000 ଟଙ୍କାରେ ଆସୁଛେ ହେଲା। 8000 ଟଙ୍କାରେ ଦେଖୁନ୍, ପୁରା ଫ୍ରେଶ ଷ୍ଟକ୍, ଦେଖୁନ୍, ଷ୍ଟକ୍। ଏଟା ଗୋଟେ ଦେଖୁନ୍ ଆସଲା, ସପ୍ଟା ଦେଖୁନ୍। ଡବଲ ସପ୍ଟା। ପୁରା କ୍ୱାଲିଟି ବାଲା, ଏ ଦେଖୁନ୍ କେନ୍ତା ଲାଗବା ଖାଲି ଇ ଶାଢ଼ୀ ମାନେ। ପୁରା ଗୁଟେ ପିନ୍ଧିଥିବେ ବେଲେ ଗୁଟେ ପଚରଉଥିବେ କେନୁ ଆନଲୁ ଶାଢ଼ୀଟା ବୋଲି। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା ଜଙ୍ଗଲର ଆଞ୍ଚଲ। ସପ୍ଟାର କାମ ତ ଏଇଟା ନେ କେନ୍ ଲେଭେଲର କାମ ହେଇଛେ ଦେଖୁନ୍ ଖାଲି ଏଇଟା। ବଡିରେ ଦେଖୁନ୍। ସପ୍ଟାର ଦେଖୁନ୍, କାଣେ କାଣେ ଫେର୍ ସପ୍ଟା ବାଲା ଦେଖୁନ୍, କାଣେ କାଣେ ପୁରା ଦେଖୁନ୍। କାଣେ ଉପରେ ହେବା। ଉପରେ ଦେଖୁନ୍, ପୁରା କେନ୍ ମାନେ ଗୁଟେ କ୍ୱାଲିଟି ଶାଢ଼ୀର ରହୁଛେ, ଯାହା ନାଇଁ ହେଲେ କହେଲା ମାନେ ଯାହା ବି ହଉ। ପୁରା ଦେଖୁନ୍ କେନ୍ତା ଲାଗୁଛେ ଏଇଟା। ମାତ୍ର ଏଇଟା 8700 ଟଙ୍କାରେ ଆସୁଛେ ହେଲା। 8600 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଆପଣମାନେ ଘିନି ପାରବେ। ତାରପରେ ଦେଖମା। ଆଉ ବେଶୀ ଭିଡିଓ ଲମ୍ବା ନାଇଁ କରୁଁ, ଫିର୍ ବି ଆପଣମାନେ ଏତ୍କି ଧୁରିଆ ଯାଏ। ଷ୍ଟାର ସପ୍ଟା ଦେଖୁନ୍ ଆସଲା ଏଇଟା। ବହୁତ ଭାଇରାଲ ଡିଜାଇନ, ଷ୍ଟାର। ବହୁତ ଭାଇରାଲ ଡିଜାଇନ ଦେଖୁନ୍ ଏଇଟା। ଫାଇନାଲି ସୁଜିତ ମେହେର ଭାଇଙ୍କର ଦୁକାନକେ ଆସିଗଲା, ଦେଖୁନ୍ ଏଇଟା ଆଞ୍ଚଲ। ବ୍ଲାଉଜ ଆସବା। ବ୍ଲାଉଜ ଆସିଯିବା। ଷ୍ଟାର ସପ୍ଟା ଦେଖୁନ୍, ଏଇଟା ବି କାଣେ କାଣେ ଗ୍ୟାପରେ ଆସବା ଦେଖୁନ୍। କେଡ଼େ କେଡ଼େ ଷ୍ଟାର ଟିକେ ଦେଖୁନ୍। ଷ୍ଟାର ଦେଖୁନ୍, କେଡ଼େ କେଡ଼େ ଦେଖୁନ୍, କାଣେ କାଣେ ଗ୍ୟାପ ଦୁହିଟା ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ଏଇଟା ବି ଆପଣଙ୍କୁ 8800 ଟଙ୍କାରେ ଆସୁଛେ ହେଲା। 8800 ଟଙ୍କା ଦେଖୁନ୍, କେଡ଼େ କେଡ଼େ ଷ୍ଟାର ସପ୍ଟା। ତାରପରେ ଦେଖମା। ତାରପରେ ଦେଖମା, ଇ ଟାଇପର ଦେଖୁନ୍, ଭେରାଇଟି ମାନେ ଦେଖୁନ୍, କେନ୍ତା ବଢ଼ିଆ। କ୍ୱାଲିଟି ବାଲା ଦେଖୁନ୍। ତଲେ ଉପରେ ଲହରୀ ସପ୍ତା ଦେଖୁନ୍। ତଲେ ଉପରେ ଲହରୀ ସପ୍ତା ଆପଣ ଦେଖୁଥିବେ। ଇ ସପ୍ତାଟା ଆପଣ କାହିଁ ନାଇଁ ଦେଖିଥିବେ, ଦେଖୁନ୍। ଚେସ୍ପଟି ସପ୍ତା। ଚେସ୍ପଟି ଫେର୍ ଏକ୍ସଟ୍ରା କାମ। ଏକ୍ସଟ୍ରା କାମ ଦେଖୁନ୍, ପୁରା ବହୁତ ମେହନତିଆ କାମ ତାର ଏଟା। ଆଉ ଆଞ୍ଚଲ ଦେଖୁନ୍, ଆଞ୍ଚଲ ଆସବା। ମୟୂର। ତାର ବ୍ଲାଉଜ ରେ ବି ଦେଖୁନ୍ ପ୍ରିଣ୍ଟେଡ ଆସବା, ଦେଖୁନ୍। ତମେ ଲହରୀ ସପ୍ତାର ଆସବା। ଲହରୀ ସପ୍ତାର ପ୍ରିଣ୍ଟେଡ ଆସବା, ଦେଖୁନ୍। ଆଉ ବଡି କେନ୍ତା ବଢ଼ିଆ ଲାଗବା ଦେଖୁନ୍। ମାତ୍ର 8000 ଟଙ୍କାରେ ଆସବେ, ହେଲା। 8000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଲାଗବା ଏଇ ଶାଢ଼ୀଟା। ଦେଖୁନ୍, କେନ୍ତା, କେନ୍ ଟାଇପର ଆଜି ସପ୍ତା ମାନେ ଦେଖମୁ। ଆଉ ଗୋଟେ ୟୁନିକ୍ ୟୁନିକ୍ ଷ୍ଟାଇଲ। ୟୁନିକ୍ ୟୁନିକ୍, ସବୁ ୟୁନିକ୍ ୟୁନିକ୍ ପ୍ୟାଟର୍ନର ଆଜି ସପ୍ତା ମାନେ ଦେଖା ହଉଛେ, ଦେଖୁନ୍। ଖାସିୟତ ଶାଢ଼ୀ ମାନେ ସବୁ ଦେଖା ହଉଛେ। ପୁରା କ୍ୱାଲିଟି ବାଲା। ଏଟା ହେଲା ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ, ବ୍ଲାଉଜ ଅର୍ ଆସବା, ହେଲା। ଦେଖୁନ୍, କେନ୍ତା ବଢ଼ିଆ ବଡି ଦେଖୁନ୍, କେତେ ବଢ଼ିଆ ସପ୍ତା, ନୂଆ ଷ୍ଟାଇଲର ସପ୍ତା। ଏଟା ଆପଣଙ୍କୁ 8000 ଟଙ୍କାରେ ଆସବେ। ଦେଖୁନ୍, କେନ୍ତା ପୁରା କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। କ୍ୱାଲିଟି ବାଲା ଶାଢ଼ୀ। ସପ୍ତା ତ ଦେଖିଲେ ମାନେ ପୁରା କେନ୍ତା ଟାଇପର ସପ୍ତା ଲାଗୁଥିବା। କହିବି ନା ଆପଣ କେନ୍ ସପ୍ତା ବୋଲି। ଦେଖୁନ୍। ଦେଖୁନ୍, ଏଟା ଗୁଟେ ସପ୍ତା ଦେଖୁନ୍, ଇତାର ଗୁଟେ ସପ୍ତା ଦେଖୁନ୍। କେନ୍ ଲେଭେଲର ଇ ସପ୍ତା ଦେଖା ହଉଛେ ଖାଲି ଦେଖୁନ୍। ନୂଆ ଷ୍ଟାଇଲର ସପ୍ତା ଏଟା ଗୁଟେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଦେଖୁନ୍, ବ୍ଲାଉଜ ବି ଆସବା। କଲର ଦେଖୁନ୍ ଇତାର କେନ୍ତା ଲାଗୁଛେ। କେତେ ବଢ଼ିଆ ରାମା ଗ୍ରୀନ, ପୁରା ଫାଇନ୍ କ୍ୱାଲିଟି ରାମା ଗ୍ରୀନ। ପୁରା କ୍ୱାଲିଟି ବାଲା। ଦେଖୁନ୍, ମାତ୍ର 7700 ଟଙ୍କାରେ ଆସୁଛେ, ହେଲା। 7700। କେନ୍ କ୍ୱାଲିଟିର ସପ୍ତା ମାନେ ଆଜି ଖାଲି ଦେଖୁନ୍। ଏଟା ଗୁଟେ ଦେଖୁନ୍, ଏଟା ଗୁଟେ ଅଲଗା ଟାଇପର ସପ୍ତା ଆସଲା। ଏଟା ଗୁଟେ ଫେର୍ ଅଲଗା ଟାଇପର। ସବୁ ଅଲଗା ଅଲଗା ପ୍ୟାଟର୍ନର। ଆଜି ପୁରା ଅଲ୍ ଟୋଟାଲି ଚେଞ୍ଜ ହେବା ସୁଜିତ ଦୁକାନର, ଦେଖୁନ୍। ସୁଜିତ ଦୁକାନର ଗ୍ୟାରେଣ୍ଟି ଦେଖୁନ୍, ଆଜି ବି ପୁରା ପ୍ରୁଫ କରିଦେଲେ, ପୁରା ସବୁ ଅଲମୋଷ୍ଟ ସବୁ ନୂଆ ନୂଆ ଡିଜାଇନ। ଏଟା ହେଲା ଆଞ୍ଚଲ। ସୁଜିତ ମେହେର ଶାଢ଼ୀ ଦୁକାନ ଆଜି ପୁରା 100% ଚେଞ୍ଜ, ଦେଖୁନ୍। ପୁରା ଦେଖୁନ୍ କେତେ ସାରା କଲେକ୍ସନ। ପୁରୁଣା କଲେକ୍ସନ ଗୁଟେ ବି ଦେଖା ନାହିଁ, ଦେଖୁନ୍। ପୁରା ସବୁ ଏକ୍ସେଲେଣ୍ଟ କ୍ୱାଲିଟି ମାନେ ଦେଖୁନ୍। ତଲେ ସପ୍ତା, ଉପରେ ସପ୍ତା, ଧଡ଼ି ଭିତରେ। ସପ୍ତା, ତଲେ ସପ୍ତା, ମାତ୍ର 8000 ଟଙ୍କାରେ ଆସୁଛେ, ହେଲା। 8000 ଟଙ୍କାରେ ଆସିଯିବା ଏଟା ଦେଖୁନ୍। ଏଟା ଗୁଟେ ଦେଖୁନ୍ ଆସଲା। ମସ୍ତ ଲାଗବା ଇ ଶାଢ଼ୀ ଗୁଟେ ବି। ଏଟା ବି ଡବଲ ସପ୍ତା ଅଛେ। ଡବଲ ସପ୍ତା ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଦେଖୁନ୍ କେନ୍ତା ହେଇଛେ। ବ୍ଲାଉଜ ଆସବା। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ବଢ଼ିଆ ଲାଗବା। Shining, shining. Rama ଗ୍ରୀନରେ କଫି, ମାତ୍ର 7800 ଟଙ୍କାରେ ଆସବେ, ହେଲା। 7800 ଟଙ୍କାରେ ମାତ୍ର ଏଟା ଦେଖୁନ୍ ଆପଣ। ଏଇଟା ଗୁଟେ ଲାଷ୍ଟ କଲେକ୍ସନ ଦେଖୁନ୍। ଏଇଟା ଲାଷ୍ଟ କଲେକ୍ସନ। ଦେଖୁନ୍, କେନ୍ତା ଟାଇପର, ଇ ଟାଇପର ଦେଖୁନ୍, ଏଇଟା ଗୁଟେ କେନ୍ତା ଟାଇପର ସପ୍ତା। ୟୁନିକ୍ ଲାଗୁଛେ, ଇନ ଗୁଟେ, ଇନ ଗୁଟେ, ଏନ୍ତେ ଗୁଟେ ବଢ଼ିଆ ଲାଗୁଛେ ପ୍ୟାଟର୍ନଟା ତାର। ସବୁ ଅଲଗା ପ୍ୟାଟର୍ନ ଟାଇପର ଦେଖୁନ୍। ଏଟା ଆଞ୍ଚଲ। ବ୍ଲାଉଜ ବି ଆସବା। ଆଉ କଲର ବି ଏକଦମ ବେଷ୍ଟ ଅଛେ କଲରଟା। କ୍ୱାଲିଟି ବାଲା ଦେଖୁନ୍। ଏଇଟା ଆପଣଙ୍କୁ 7600 ଟଙ୍କାରେ ଆସବେ, ହେଲା। ମାତ୍ର 7600 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଆଉ ଯେନ୍ ଯେନ୍ ଶାଢ଼ୀ ଆପଣମାନଙ୍କୁ ଦେଖା ହେଲା, ଅନଲାଇନ୍ ମଗାବାର ଲାଗି ଚାହୁଁଛନ୍ ବେଲେ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ନିକେ ଶାଢ଼ୀଟା ପହଞ୍ଚିବା। ଯେନ୍ ମାନେ ବି ତାଙ୍କର ଦୁକାନକେ ଆସିକି ଘିନବାର ଲାଗି ଚାହୁଁଛନ୍, ଆମର ତାଙ୍କର ଦୁକାନର ଆଡ୍ରେସ ହେଲା ରେମଣ୍ଡା, ନିୟର ସମଲେଶ୍ୱରୀ ଟେମ୍ପଲ। ଆଉ ଯେନ୍ ମାନେ ବି ଆସୁଛନ୍, କଲ୍ କରିକି ଆସବେ। କଲ୍ କରି କରି ଆସୁନ୍। ଆଉ ଗାଁକେ ପହଞ୍ଚିଲା ବି କଲ୍ କରବେ ଯେ ଭାଇ ଯେତ୍କି ଭିଡ଼ ଥିଲା ବି। ଆପଣ ଯେନ୍ ଜାଗାନୁ ବି ଅଛନ୍, କାହାକେ ପଚରାବାର ନାଇଁ ନ, ଡାଇରେକ୍ଟ ମତେ ହିଁ କଲ୍ କରୁନ୍। ଆଉ ବାକି ଯେ ଏରିଆ ମାନକେ ପଚରାବେ ବେଲେ କି ନା, ସେମାନେ ଅଲଗା ଅଲଗା ଜାଗାକେ ଡାକି ନେଇଯିବେ, ଡାକି। ସେନୁ ଆପଣ କହେବେ କି ଏନ୍ତା ରେଟ୍ ନୁ ମିଲଲା, ଏଇ ଭଲ୍ ଶାଢ଼ୀ ନାଇଁ ମିଲଲା, ସେଟା ଆମେ କିଛି ଗ୍ୟାରେଣ୍ଟି ଦେଇ ନା ପାରୁ। ସେଥିଲାଗି ଆମେ କିଛି ବି କରି ନା ପାରୁ। ଜେନୁଇନ୍ ପ୍ରଡକ୍ଟ, ଜେନୁଇନ୍ ବାହାରୁ ଆସୁଛନ୍, ସେମାନେ ଆସୁନ୍ ଡାଇରେକ୍ଟ ରେମଣ୍ଡା ଗାଁର ସମଲେଇ ମନ୍ଦିରକେ, ଡାଇରେକ୍ଟ କଲ୍ କରୁନ୍। ଆଉ ବାହାରଲା ଆଗରୁ ବି ଟିକେ ଆମକୁ ଟିକେ ଖାଲି ଇନଫର୍ମ କରିଦଉନ୍। ଆଉ ପହଞ୍ଚିଲା ପରେ ବି କଲ୍ କରବେ ରେମଣ୍ଡା। ପହଞ୍ଚିଲା ପରେ ବି ଡାଇରେକ୍ଟ କଲ୍ କରବେ, ଆମର ଗାଁ ଡେଲି ମାର୍କେଟକେ ହିଁ ପହଞ୍ଚିବେ। ଦେଖୁନ୍, ଏଇଟା ହେଲା ତାଙ୍କର ଦୁକାନକେ ଆସବେ ଆଉ କଲ୍ କରବେ ବେଲେ ପୁରା ସୁବିଧାଟା ପାଇପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ତ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।